ଆରେ ମାଲି ଜଗେଇଥିଲା ଫୁଲ ଗଛଟି ରେ, ଫୁଲ କେ ନେଲା ଭମର। ଭମର ରସିଆ ବର, ହାୟ। ଭମର ରସିଆ ରସେ ରସି ଯିବୁ, ଭୁଲି ଯିବୁ ମାଲିର ଘର, ଭୁଲି ଯିବୁ ମାଲିର ଘର। ଜୁହାର। ଜୁହାର। ପଙ୍କଜ ଜାଲ, ଗୀତିକାର, ସଙ୍ଗୀତକାର କି ଗାୟକ? ଇତାର ଉତ୍ତର ମାନେ ଆକ୍ଚୁଆଲି ହଉ ହଉ ଗୁଟେ ଗ୍ରାଜୁଆଲି ଗୁଟେ ସିଷ୍ଟମରେ ମୁଇଁ ଗଲି, ଯେନ୍ତାକି ପ୍ରଥମେ ମୁଇଁ ଗୀତ ଶିଖଲି ଗାଇବାରଟା। ମୋର୍ ଗୁରୁ ସମୀର ନାୟକ ଯିଏ କି ଶିଖାଇଲେ ପ୍ରଥମେ। ତାପରେ ଧୀରେ ଧୀରେ କରି କମ୍ପୋଜିସନ୍ କଲି, ଗୀତ ଲେଖବାରଟା, ମାନେ ଯେହେତୁ କମ୍ପୋଜିସନ୍ ଆଉ ଲେଖବାରଟା ଗୁଟେ ପାଖାପାଖି ଗୁଟେ ଜିନିଷଟେ, ତ ସେ ଭିତରେ ପଶଲି, ସେଟା ଲେଖବାର୍ ଲାଗି ଚେଷ୍ଟା କଲି, ଇଚ୍ଛା ହେଲା ଟିକେ ଲେଖଲି, ଗୀତ ଲେଖଲି। ତାପରେ ଏବେ ରିସେଣ୍ଟଲି କିଛି ମନ ଭିତରେ ଥିଲା, ଷ୍ଟୋରି ଲେଖଲି, ଫିଲ୍ମ ବନାଲି, ଡାଇଲଗ୍ସ ଲେଖଲି, ଏନ୍ତା ହେଇକରି ଧୀରେ ଧୀରେ କରି ସବୁ ଜିନିଷ ହେଲା ଆକ୍ଚୁଆଲି। ମାନେ ଅଲ୍ ଇନ୍ ୱାନ୍? ଆଜ୍ଞା, ଅଲ୍ ଇନ୍ ୱାନ୍ ନାଇଁ, ମାନେ ନିଜର ସଉକ ଯାହା, ଜୀବନ ଭିତରେ ଟିକେ ଯେନ୍ ଇଚ୍ଛା ଥାଏସି ଗୋଟେ କିଛି କିଛି କରବାର୍ ଲାଗି, ସେ ଅନୁସାରେ ମୁଇଁ ଧୀରେ ଧୀରେ ଗୋଟେ ଗୋଟେ ପାହାଚ ଗଲି ଆକ୍ଚୁଆଲି। ଆପଣଙ୍କର ଫାର୍ଷ୍ଟ କମ୍ପୋଜିସନ୍ କାଣା? ମୋର ଫାର୍ଷ୍ଟ କମ୍ପୋଜିସନ୍, ମୁଇଁ ଯେତେବେଲକେ ଇନେ ଗୋଟେ ସ୍କୁଲ କରିଥିଲି, ଅଗ୍ରଗାମୀ ସାଂସ୍କୃତିକ ସଂସଦ ବୋଲି, ଛୁଆମାନକେ ପଢ଼ଉଥିଲି। ସେତ୍କି ବେଲେ ବହୁତଟେ ସ୍କୁଲ ମାନକରେ ଫଙ୍କସନ୍ସ ହୁଏ, ଯେନ୍ତା କି ଦେଶାତ୍ମବୋଧକ ଗାନ, ତ ସେଥିରେ କମ୍ପୋଜିସନ୍ ମାନେ ମୁଇଁ କରେ ପ୍ରାୟ ପ୍ରାୟ। ତ ସେଥିରେ କମ୍ପୋଜିସନ୍ କରୁଥିଲି ଧୀରେ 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 ଧୀରେ। କିନ୍ତୁ କ୍ୟାସେଟ୍ରେ ଗୋଟେ କମ୍ପୋଜିସନ୍ ଫାଷ୍ଟ, ଯେନ୍ଟାକି ସମ୍ରାଟ କମ୍ପାନୀ ରିଲିଜ୍ ହେଲା, ମନଧରା ଚକାଡୋଲା ବୋଲିକିରି ଗୋଟେ କ୍ୟାସେଟ୍ ଥିଲା, ସେଇଟା ମୋର ଫାଷ୍ଟ କମ୍ପୋଜିସନ୍ ହେଲା। ଆଉ ସେଥିରେ ଭଜନରେ? ଭଜନ ଥିଲା ଆଜ୍ଞା, ଆଜ୍ଞା। ଓଡ଼ିଆ ଭଜନ? ନାଇଁ ନାଇଁ, ଆମ ସମ୍ବଲପୁରୀ ଭଜନ, ଆଜ୍ଞା, ଆଜ୍ଞା। ନାଇଁ, ଆପଣ ଅଲରେଡ଼ି ଓଡ଼ିଆ ଆଉ ସମ୍ବଲପୁରୀକେ ବହୁତ ବଢ଼ିଆ କମ୍ବାଇନ୍ କରସନ୍, ମାନେ ୱେଷ୍ଟର୍ଣ୍ଣ ଓଡ଼ିଶାର ଯେତ୍କି ଭଲ୍ ଭଲ୍ ଗାନା, ତାର ଫୋକ୍ ସଙ୍ଗସ୍ ଗାଇଛନ୍। ଆପଣ କୋଷ୍ଟାଲ ଏରିଆର ବି ଯେନ୍ତା ଭାଷା ଅଛେ, ସେଇଥିରେ ବି ଆପଣ ବଢ଼ିଆ ଗାଇଛନ୍। ମୁଇଁ ଆକ୍ଚୁଆଲି କାଣା ହେଇଛି କି, ମାନେ ମୂଳ କଥା ହେଇଛି, ଆମେ ଯେହେତୁ ଟିଟଲାଗଡ଼ ଥିଲୁ, ତ ଆମେ ସମ୍ବଲପୁରୀ ତ ନିହାତି ଆମର ଭିତରେ ଅଛି। ତାର ବାହାରେ ବି ଯେତେବେଳେ ମୁଁ ଷ୍ଟ୍ରଗଲ୍ କରି ଗଲି କଟକକେ, ସେନେ ମାନେ ଗ୍ରାଜୁଆଲି ମୁଇଁ ସମ୍ବଲପୁରୀ ଗୀତ ନାଇଁ କଲି, କମ୍ପୋଜିସନ୍ କଲି। କାହିଁକି ମୁଇଁ ଏଜ୍ ଏ ସିଙ୍ଗର ହିସାବେ ମୁଇଁ ସେନେ ଇଏ ନାଇଁ, ଏଷ୍ଟାବ୍ଲିଶ୍ ନାଇଁ ହେଇପାରେ ବୋଲି ଭାବସିଁ। କାହିଁ ଯେହେତୁ ସେଟା ଓଡ଼ିଆ ମାଟି, ଓଡ଼ିଆ କଥା ହେସି ବୋଲି, କେତେ ଦୂର ସକ୍ସେସ୍ ହେମି ନାଇଁ ଭାବିଥାଏ। ବଟ୍ ମୁଇଁ ପହଲା କମ୍ପୋଜିସନ୍ କଲି, ବଟ୍ ଓଡ଼ିଆ ଗୀତ କମ୍ପୋଜିସନ୍ କଲି। ଆଉ ଓଡ଼ିଆ ଗୀତରେ ବହୁତ, ମାନେ କମ୍ପୋଜିସନ୍ରେ ବହୁତ ଭଲ୍ ମୋର୍ ନାଁ ହେଲା। ଗ୍ରାଜୁଆଲି ତାପରେ ମିଳିଗଲା ଗୁଟେ ଗୀତ ଗାଏବାର୍ ଲାଗି, ମୋର୍ ଗୁରୁ ଯିଏ କି ଦେଲେ ଗୁଟେ ଟିଟଲାଗଡ଼ ନାଇଁ ସେଇଟା ତତଲାଗଡ଼, ଫାର୍ଷ୍ଟ ସଙ୍ଗ୍ ମୋର୍ ଯାହା। ସେଟା ସବୁଠାରୁ ବଡ଼ ହିଟ୍ ଆଏ। ଆଜ୍ଞା, ଆଜ୍ଞା। ମାନେ ଆପଣଙ୍କୁ ପଙ୍କଜ ଜାଲକେ ଲୋକ୍ ଜାନଲେ ଟିଟଲାଗଡ଼, ତତଲାଗଡ଼। ଆଜ୍ଞା। ତାରପରେ ମୁଇଁ ଧୀରେ ଧୀରେ କରି, ମୁଇଁ ନିଜର ଇଚ୍ଛା ହେଲା ଯେ ମୁଇଁ ଓଡ଼ିଆ ଗୀତ ବି ଗାଏମି। ଆଉ ବହୁତ ଲୋକେ ରିକ୍ୱେଷ୍ଟ କଲେ ଯେ ଓଡ଼ିଆ ଗୀତ ଦିଅ। ଫାର୍ଷ୍ଟ ଲୋକ ଯେ କି ପଶ୍ଚିମ ଓଡ଼ିଶାରୁ ଯାଇକରି ଓଡ଼ିଆ ଗୀତ ଗାଏଲା, ସେ ହଉଛେ ମୁଇଁ। ହଁ, ନିଶ୍ଚୟ। ଫାର୍ଷ୍ଟ ଗୀତ। ଆଗରୁ କିଏ ସାହସ ବି ନାଇଁ କରୁଥାଇ, ସମସ୍ତେ ସମ୍ବଲପୁରୀ ଗୀତ ଦଉଥିଲେ ଆମର କଳାକାର ମାନକେ, ସମ୍ବଲପୁରୀ ଗାଏବାର୍ ଲାଗି ସମସ୍ତେ ଯାଉଥିଲେ। ଯେନ୍ତା ଆଗରୁ ବହୁତ ନବୀନ କୁମାର ଥିଲେ, ଶତ୍ରୁଘ୍ନ ଲୁହାର ଥିଲେ, ଜିତେନ୍ଦ୍ର ହରପାଳ ଥିଲେ, ଦିଲୀପ ବାଗ ଥିଲେ, ସେମାନେ ଯାଉଥିଲେ ସମ୍ବଲପୁରୀ ଗୀତ ଗାଏବାର୍ ଲାଗି। ମାନେ ରେକର୍ଡିଂ କରି କରି ଫେର୍ ୱାପସ। ଆଜ୍ଞା, ଆଜ୍ଞା, ସେମାନଙ୍କୁ ସମ୍ବଲପୁରୀ ଗୀତ ଲାଗି ଡାକୁଥିଲେ ସେଠିକାର କ୍ୟାସେଟ୍ ବାଲା, କିନ୍ତୁ କିଏ ବି ଓଡ଼ିଆ ଗୀତ ତାଙ୍କୁ ଦେଇନାହାନ୍ତି। ନାଇଁ। I am the first man ଯିଏ କି ଓଡ଼ିଆ ଗୀତ ଗାଇଲି। ତାରପରେ ବହୁତ ଏବେ ହ୍ୟୁମାନ ସାଗର ହେଲା, ଇଆଡ଼ୁ ଯେନ୍ମାନେ ଯାଉଛନ୍, ସେମାନେ ଗାଇବାର୍ ଲାଗି ଚେଷ୍ଟା କରୁଛନ୍ ଆଜ୍ଞା। ଇ ଜର୍ଣ୍ଣିଟା ଆପଣଙ୍କର କେନ୍ତା ଥିଲା? ମୂଳ, ମାନେ ଗୋଟେ ଅନସର୍ଟେନିଟି କଥା ହଏ, କାହିଁକି ନା ଆମେ ଗୋଟେ ସବୁବେଳେ ଷ୍ଟ୍ରଗଲ୍ ଇନେ ସିନା କଲୁଁ, ମାନେ ଗୀତ ଶିଖଲୁଁ, ଇଏ କଲୁଁ, ସବୁ ଜିନିଷ ଯାହା କଲୁଁ, ବଟ୍ ତାର୍ ଯେନ୍ ମେନ୍ ମୂଲ୍ୟାଙ୍କନ ଯେନେ ହେବା, ତାର୍ ମାନେ ଲୋକ୍ ବୁଝବେ, ହଁ, ଏକ୍ସପୋଜର ମିଲବା, ଆର୍ ଲୋକ୍, ଆମେ ଗୁଟେ ତାର୍ ମାନେ ମୁଇଁ ଗୁଟେ ପଙ୍କଜ ଜାଲ ହିସାବେ ଯେନ୍ତି ଚିହ୍ନା ପାଇମି। କେନ୍ତା ଚିହ୍ନା ପାଇମି? ବିକଜ୍ ମୋର୍ ଭିତରେ କେତେ ଟ୍ୟାଲେଣ୍ଟ ଅଛେ, ମୋର୍ ଭିତରେ କେତେ ମାନେ ପାୱାର ଅଛେ, କେତେ କାଣା ଅଛେ, ଲୋକ୍ ଶୁନଲେ ସିନା। ଲୋକ୍ ଜାନଲେ ସିନା ହେବା କି ସେ ପ୍ଲାଟଫର୍ମକେ ଗଲେ ଯିବାକେ ପଡ଼ବା। ତ ସେଥିର୍ଲାଗି ମୁଇଁ କଟକେ ଗଲି, ଇନେ ମୁଇଁ ଶିଖଲି, ଗୁଟେ ସ୍କୁଲ କଲି, ବହୁତ ପିଲାକେ ଶିଖାଲି, ଗୁଟେ ମାହୋଲ ବନାଲି, ବଟ୍ ମୁଇଁ ସାଟିସ୍ଫାଏ ନାଇଁ ହେଇପାରିଲି। ତ ମୁଇଁ ଭାବଲି ଯେ ମୋର୍ ଟ୍ୟାଲେଣ୍ଟଟାକେ ଅଲଗା ଲୋକମାନେ ବି ଜାନୁନ୍, ବହୁତ, ସାରା ଓଡ଼ିଶାରେ କିଛି ଲୋକ୍ ତ ଜାନୁନ୍ ଯେ ମୁଇଁ ଗୀତ୍ ଗାଇ ପାରସି କି କମ୍ପୋଜିସନ୍ କରିପାରସି କି ଆଉ କାଣା କାଣା କରସି। ହେଥିର୍ଲାଗି କଟକ ଗଲି। ଆଉ କଟକରେ ଭୟଙ୍କର ଷ୍ଟ୍ରଗଲ୍ ସେତେବେଳେ। ସେତେବେଳେ ସହଜେ ଆପଣ ଗୁଟେ କାମ ପାଇବାରଟା it is a ମାନେ ଗୁଟେ ଡିଫିକଲ୍ଟ ଜିନିଷ ଥିଲା। ଡିଫିକଲ୍ଟ ପୁରା ଏକଦମ, ବହୁତ ମାନେ କଷ୍ଟକର ବ୍ୟାପାର। ସେଥିରେ ସବୁ ଜିନିଷ ଥିସି, ରେପୋ ଥିସି, ଆପଣଙ୍କର ମାନେ ପବ୍ଲିକ୍ କନେକ୍ସନ୍ ଥିବା, ସବୁ ଜିନିଷ ଧୀରେ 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 ବିଲ୍ଡଅପ୍ ହେବା। ଆଉ ବିଲ୍ଡଅପ୍ ହେଲା ପରେ ଆପଣ ଗୁଟେ ଯୁଡ଼େ କାମ ପାଇବେ, that two ସେଥିରେ ବି କମିଶନ୍ ଥିସି ଗୁଟେ, ଯେହେତୁ ଗୁଟେ ଇଏ ଭିତରେ ଥିସି। ମନେକର ଆପଣ ଗୁଟେ ଷ୍ଟୁଡ଼ିଓରୁ କାମ ପାଇବାର ଅଛି, ତ ଷ୍ଟୁଡ଼ିଓ ବାବା ବୋଇଲେ, ତୋତେ ମୁଁ କାମ କାହିଁ ଦେବି? ତ ମୋର ବି କିଛି ପ୍ରଫିଟ୍ ଅଛି, ସବୁ ଜିନିଷ। ମାନେ ବ୍ୟାକ୍ ଏଣ୍ଡରେ ଏଇଟା ମାନେ ବି ସବୁ ଚାଲୁଛି। ହଁ, ଚାଲସି ଏଇଟା ଯେନ୍ ମାନେ ଖାଲି ଫ୍ରଣ୍ଟ ସରଫେସରେ ଯେନ୍ ଷ୍ଟ୍ରଗଲ୍ ଆମକୁ ଦେଖାଏ, ସେଟା ନାଇଁ। ବ୍ୟାକ୍ ଏଣ୍ଡରେ ବହୁତ କିଛି ହେନ୍ତା ଚାଲୁଛି। ହଁ, ଯେନ୍ଟା ନାଇଁ ଦିସେ। ନାଇଁ ଦିସେ। ନାଇଁ ଦିସେ, ସେଟା ବେଶୀ ଡିଫିକଲ୍ଟ। ମନେକର ଜଣେ ଲୋକ୍ ମୋର୍ ନାଁ ଥି ଆନଲେ 2000 ଟଙ୍କା। ଗୋଟେ କାମ ହେନ୍ତା ମୁଇଁ ପାଇଲି ଥରେ ଯେ ଗୋଟେ ହସ୍ପିଟାଲ କାମ ପାଇଲି, ମାନେ ଆଡ୍ ପାଇଁ। ତ ମୁଇଁ ଜଣେ 2000 ଆନଲେ, ମୋର୍ ନାଁରେ 2000 ଆସଲା, ବଟ୍ ସେ 500 ରଖି ପକାଲି। ଆଉ ଜଣେ ନେଲେ 500 ଟଙ୍କା, 1000 ଟଙ୍କାରେ ମୁଇଁ କାମ କରିକି ଦେବି ବାକିଟା। ତ ସେନ୍ତା ବି ଚାଲସି। ନାଇଁ କଲେ କାଣା ହେବା କି ଆପଣ ଏଷ୍ଟାବ୍ଲିଶମେଣ୍ଟ ନାଇଁ ପାନ୍। ନାଇଁ ପାନ୍। ଧୀରେ ଧୀରେ ପାଇବେ, କାହିଁକି ଆପଣ ଜିରୋରେ ଅଛନ୍। ଆପଣଙ୍କୁ ଜଣେ ଲୋକ ଯଦି ୱାନ୍ କରାବାର ଅଛେ, ତାହେଲେ ୱାନ୍ ଲାଗି ଗୋଟେ ସାକ୍ରିଫିକେସନ୍ ଦରକାର ଅଛି। ନିହାତି। That may be in money ମ୍ୟାଟରରେ ହଉ କି ଆପଣଙ୍କର ମାନେ ପରିଶ୍ରମ ହଉ, ଯାହା ବି ହଉ, କିନ୍ତୁ ସାକ୍ରିଫିକେସନ୍ ଦରକାର। ଧୀରେ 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 ସେଟା ମାନେ ଡେଭଲପ୍ କରସି ଆକ୍ଚୁଆଲି, ଆଜ୍ଞା। ଆପଣଙ୍କର କମ୍ପୋଜିସନ୍ ଏନ୍ତା ଯେନ୍ଟା ଲୋକଙ୍କୁ ବହୁତ ଭଲ ଲାଗିଛି। ଆଜ୍ଞା। ଏନ୍ତା କିଛି ଗୋଟେ ବହୁତ ହାର୍ଟ ଟଚିଂ ଗୋଟେ କମ୍ପୋଜିସନ୍ ବାବଦରେ କହୁନ୍, ଆଉ ସେଥିରୁ ପଦେ ଗାଉନ୍। ମୁଇଁ ଗୁଡ଼ାଏ କମ୍ପୋଜିସନ୍ ତ କରିଛେଁ। ମତେ ବେଶୀ ନିଜକେ ବି ଭଲ୍ ଲାଗ୍ସି, ଆଉ ସେ କମ୍ପୋଜିସନ୍ ସବକେ ଭଲ୍ ଲାଗ୍ସି, ସମସ୍ତେ କହେସନ୍। ମୁଇଁ ଭାବସି ଯେ ମୋର୍ କୋର୍ ଅଫ୍ ହାର୍ଟରୁ ସେଟା ମୁଇଁ ବହୁତ ଇଏରେ କରିଛେଁ, ଯେନ୍ତା ଲାଲ ଜର ଜର ହେଲା, ମାଲି ଜଗେଇଥିଲା ହେଲା। କିନ୍ତୁ ମାଲି ଜଗେଇଥିଲାଟା ମୋର ବେଶୀ କ୍ଲୋଜ୍ ଆଉ ବହୁତ ମାନେ ଗୋଟେ ନୂଆ କଥାଟେ। ହଁ, ନର୍ମାଲି କାଣା କି ଭାବସନ୍ କି ରିଦିମ୍, ହଁ, ରିଦିମିକ୍ ଗୀତ ଭାବସନ୍। ବିଟ୍ ଗୀତ ତ ସହଜେ ହିଟ୍ ହେବ। ସମ୍ବଲପୁରୀରେ ମାନେ ଏତେ ସୁନ୍ଦର ମାଲି ଜଗେଇଥିଲା ବାକି ଗୋଟେ ଗାନାଟେ ବି ହେଇପାରବା। ହଁ। ମାନେ ଆଉ ସ୍ଲୋ ନମ୍ବର, ମାନେ କିଛି ନାହିଁ, ରିଦମ୍ ନାହିଁ, କିଛି ନାହିଁ, ବଟ୍ ସେଥିରେ ଅଛି, ମାନେ ଆମର ମାଟିର ବାସ୍ନା ଅଛି। ସେଥିର୍ ଲାଗି ସେଟା ଲୋକମାନଙ୍କର ପାଖେ ପହଞ୍ଚିଲା। ଆଣ୍ଡ that two ବହୁତ ଲୋକ ସେଟାକେ ଗାଏସନ୍, ମତେ ପଠାସନ୍ ବାଏ ଇନଷ୍ଟାଗ୍ରାମ, କୋଲାବୋରେସନ୍ ମୁଇଁ ଦେସି, ଭଲ୍ ଲାଗ୍ସି ସେ ଗୀତ। ମାଲି ଜଗେଇଥିଲା ଫୁଲ ଗଛଟିରେ, ଫୁଲ କେ ନେଲା ଭମର। ଆରେ ମାଲି ଜଗେଇଥିଲା ଫୁଲ ଗଛଟିରେ, ଫୁଲ କେ ନେଲା ଭମର। ଭମର ରସିଆ ବର, ହାୟ। ଭମର ରସିଆ ରସେ ରସି ଯିବୁ, ଭୁଲି ଯିବୁ ମାଲିର ଘର, ଭୁଲି ଯିବୁ ମାଲିର ଘର। ଇ କଥାଟା ଆକ୍ଚୁଆଲି କାଣା, ସବ୍ୟସାଚୀ ମହାପାତ୍ର ଯିଏକି ମତେ ସେଇ ଇଏ ଦେଇଥିଲେ ଫିଲ୍ମ, ତ ସେ କହିଲେ ଯେ ଗୋଟେ ଝିଅର କଥା, ଗୋଟେ ଝିଅଟେ ତାର ବାହା ହେଇଯାଏସି, ତ ସେ କଥାକେ ନେଇକରି, ସେ ତାର ଜର୍ଣ୍ଣି ଯେନ୍ ଅଛି, ସେ ଜର୍ଣ୍ଣିକେ ନେଇକରି ଗୋଟେ ଗୀତଟେ ବନାମା। ମାଲି ଜଗେଇଥିଲା ଫୁଲ ଗଛଟିରେ, ବାପା ଜନ୍ମ କରିଛନ୍, ମା ବାପା ଜନ୍ମ କରିଛନ୍। ଆଉ ସେଟା ଏତେ ପାଣି ପବନ ଦେଇକି ସେମାନେ ବଢ଼ାବେ, ବଢ଼ାବେ, ତାପରେ ଭମର ଗୋଟେ ଆସବା, ତାର ଗୋଟେ ବିଲଭଡ୍ ଇଏ ଆସବା, ଆଉ ତାକେ ନେଇକରି ପଲାବା। ଆଉ ଆର୍ ତାର୍ ଲଭ୍ର ଏତେ ଇମ୍ପାକ୍ଟ ପଡ଼ବା, ଯାର୍ ଦ୍ୱାରା କି ସେ ତାର୍ ମାନେ ମାଲିକ ଘରଟାକେ ଭୁଲି ଯାବା, ବାପାକେ ଭୁଲି ଯିବା। ରୁଟ୍କେ। ହଁ, ରୁଟ୍କେ ଭୁଲି ଯିବା। ଗ୍ରେଟ୍ କମ୍ପୋଜିସନ୍, ବହୁତ ବଢ଼ିଆ। ଲେଖା ବି। ବହୁତ ବଢ଼ିଆ। ସେ ଆପଣଙ୍କର ଆଉ ଗୋଟେ ବି ସେ ଫିଲ୍ମର ଗୋଟେ ଗାନାଟେ ଅଛି, ସେଟା ବି ସେନ୍ତା। ହଁ, ହେନ୍ତା, ହେନ୍ତା, ଆଜ୍ଞା। ଶଲା ବୁଢ଼ାର ବଦଲା, ଏଇଟା ବି। ଆଜ୍ଞା, ଶଲା ବୁଢ଼ାର ବଦଲାରେ ଚୁରା ପିରତି ଅଛି। ବହୁତ, ହଁ, ବହୁତ ବଢ଼ିଆ ବଢ଼ିଆ ଗୀତ ମାନେ ଅଛି ସବୁ ଆଜ୍ଞା। ମାନେ ସେଟା ବୋଧେ ଆପଣ ସେ ଟ୍ରେଣ୍ଡଟାକୁ ବୋଧେ ବ୍ରେକ୍ କଲେ, ଯେନ୍ଟା କି ସମ୍ବଲପୁରୀ ମାନେ ଲୋକ ଭାବୁଥିଲେ ବିଟ୍। ଆଜ୍ଞା। ମାନେ ଆପଣଙ୍କ ଗାନା ଶୁଣଲା ଲାଗୁଛି କି ନାଇଁ, ସମ୍ବଲପୁରୀ ମାନେ ବହୁତ, ଆହୁରି ବହୁତ କିଛି ହଁ, ବହୁତ କିଛି। ମୁଇଁ ସେଇଟାକେ ଏକା ମୁଇଁ ବେଶୀ, ଆପଣ ଠିକ୍ କଥା କହିଲେ ଯେ ମୁଇଁ ସେଇ ଜିନିଷକେ ଏମ୍ଫାସିସ୍ ଦେଇଛେଁ, ଯେନ୍ଟା କି ଖାଲି ଡାଲଖାଇ ରସରକେଲି ନାଇଁ ନ ସମ୍ବଲପୁରୀ ଥି, ଆହୁରି ବହୁତ ଅଛି। 120 types of tunes and folklore is there, ଯେନ୍ଟା କି ଆମେ ଲୋକମାନଙ୍କ ପାଖେ ପହଞ୍ଚାଏ। ଲହରୀ ହେଲା, ଝରି ହେଲା, କୋକିଲ ହେଲା, ମାନେ ସଜନୀ ହେଲା, ବହୁତ ଗୀତ ଏନ୍ତା ଅଛି। ଆଉ ଧୀରେ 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 ଆମେ ସେଟାକେ, ବାଙ୍ଗରି ହେଲା, ବହୁତ ଗୀତ, ବହୁତ ପ୍ରକାରର କଥା ଅଛି। ତ ଆମେ ସେଟା ମାନକେ କେନ୍ତା କରି ଲୋକଲୋଚନକେ ଆଣି ପାରମା। ରିଭାଇଭ୍ କରି। ହଁ, କେନେ ଜାଗା ପାଇବାର ଅଛେ, ହେନ୍ତା ଜାଗା ମାନେ ଦେଇଛନ୍। ସବ୍ୟସାଚୀ ମହାପାତ୍ର ହେନ୍ତା ଜାଗା ମତେ ଦେଲେ ଯେ ସେ ଜାଗାରେ ମୁଇଁ ସେଟାକେ ଫିଟ୍ ଅପ୍ କରବାର୍ ଲାଗି, ଫିଟ୍ କରବାର୍ ଚେଷ୍ଟା କରିଛେ। ଇ ଜାଗାରେ ଇଟା ହେଇପାରବା। ବହୁତ ଗୀତ ଏନ୍ତା ଅଛି ଯେନ୍ଟା କି ଆମେମାନେ ସେ ଟାଇପ୍ର କମ୍ପୋଜିସନ୍ କରିକରି ଆମେ ଦେଇପାରମା। ଏବେ ଆଗକେ ରେଣ୍ଡୋ ମାଝି ଲାଗି କରିଥିଲି, ଲାଲ ମାଟି ଲାଗି କରିଛେଁ। ସେନେ ବି ଯେନ୍ ଏରିଆର କଥା ଅଛେ, ସେ ଏରିଆର ଫୋକ୍ ମୁଇଁ ନେଇଛେଁ, ସେ ଏରିଆର ଷ୍ଟାଇଲ୍ ଅଫ୍ ଯେନ୍ କମ୍ପୋଜିସନ୍ ହେସି, ଯେନ୍ତା କହେସନ୍, ଢାବ୍ ହେଲା, ଅଲଗା ହେଲା। ତ ବହୁତ ପ୍ରକାର ଜିନିଷ ଅଛି ଆମ ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ଆଉ ପଶ୍ଚିମ ଓଡ଼ିଶାରେ, ଯେନ୍ଟା କି ମୁଇଁ ଭାବୁଛେଁ 10% ବି ଆମେ ନାଇଁ ଶୁଣବାର୍ ତାର୍। ହଁ, ନିଶ୍ଚୟ। ସେଟା ମୁଇଁ କହିଲି ନା, ମାନେ ସେଟା ଭାବୁଥିଲେ ଲୋକ ଖାଲି ରିଦିମ୍, ତାଲ ସେଥିରେ ଖାଲି ଅଛେ, ବିଟ୍ସରେ ଅଛେ, ବଟ୍ ନୁହେଁ। ହଁ, କିନ୍ତୁ ମୁଇଁ ଚାହୁଁଛେ ଯେ ଯେନ୍ମାନେ ଏଛେନ୍ ଷ୍ଟେଜ୍ ବି କରୁଛନ୍, ଯେନ୍ମାନେ ଷ୍ଟେଜ୍ ଯାଉଛନ୍, ଯେନ୍ମାନେ କରୁଛନ୍, ଡ୍ୟାନ୍ସ ପ୍ରୋଗ୍ରାମ କରୁଛନ୍, ସେମାନେ ବି ସେ ବିଷୟରେ ଭାବବାର୍ କଥା। ଆଉ ସେଟା ମାନେ ଯେହେତୁ ସେମାନେ ବହୁତ ଏବ୍ରଡ୍ ବି ଯାଉଛନ୍, ବହୁତ ଜାଗା ଯାଉଛନ୍, କିନ୍ତୁ ସେନେ ଖାଲି ଡ୍ୟାନ୍ସ ପ୍ୟାଟର୍ନ ଅଫ୍ ସଙ୍ଗ ନାଇଁ କରିକି କେତେବେଳେ କେନ୍ତା ଗୋଟେ ଚୁଟକିଲା ଇଟା ବି ହେସି, ଇଟା ବି ଆମର୍ ଟା ବୋଲିକିରି ଜନାବାର। ଯେନ୍ତା ଆମର ଓଡ଼ିଶୀରେ ଲାସ୍ୟ ଗୋଟେ ଯେନ୍ତା ଅଛି, ତ ଏଇଟା ଟାଇପ୍ ଅଫ୍ that thing ହେଇଯିବା ଆମର ସମ୍ବଲପୁରୀରେ ବି ଏନ୍ତା ଅଛି। ଆଉ ସେଟାକେ ବହୁତ ଭଲସେ ବି କରି ବହୁତ ବହୁତ କଥା ଅଛି। ଯେନ୍ତା ଗୋଟେ ମୁଇଁ କହୁଛେଁ, ଗୋଟେ ଗୀତ ଅଛି, ଆମେ କହେସୁଁ ବାଉନି ଗୀତ, ଯେନ୍ତା କି ଗୋଟେ ମନେ ପକାବା ନିଜର ଲୋକ୍ ଗୁଟେକେ। ବୋଇଲେ ଆପଣ ବି ଜାଣିଥିବେ ଯେ ରାତି 4 ବଜେ ଉଠିକିରି ବସିକିରି ଗୋଟେ କୁନାଥି ସେ ତାକେ ବାହୁନି ହେବା, କିଛି ତାର୍ ବିଷୟରେ ଭାବବା, ତାର୍ କଥା କହେବା, ସେନ୍ତା ଗୋଟେ ଗୀତଟେ ଆପଣ କହୁଛେ, ଆପଣ ଦେଖିବେ ଯେ ଲାଗବା ଯେ ଆପଣ ଓଡ଼ିଶୀ ଗାଉଛେ କାଁ ବୋଲବେ। ସଜନୀ ରେ ଭୁଲି ଗଲ, କଥା ଦେଇଥିଲ ମତେ ଜାନି ରେ, ପାଶୋରି ଦେଲ ଜାନି, ହେଉଛେଁ ହୁରଗୁନି। ଆପଣ ଲାଗବା ଯେ ଓଡ଼ିଶୀ ଗାଉଛେ ଜଣେ ଲୋକ୍। ପୁରା। ବହୁତ ମାନେ ଏତେ, ମୁଇଁ ପରେ କହିଲି, ମୁଇଁ କ୍ଲାସିକାଲ ଶିଖିଲା ପରେ ଯେତେବେଳେ ମୁଇଁ ମୋର ସମ୍ବଲପୁରୀ ଆମର ଫୋକ୍କେ ଜାଣବାର୍ ଲାଗି ଚେଷ୍ଟା କଲି, ମତେ ଲାଗଲା ଯେ ଆହୁରି ବହୁତ କିଛି ଅଛି। ତ ମୁଇଁ ପୁରା ଭିତରେ ପଶିଗଲି। କ୍ଲାସିକାଲରେ ବି ଆହୁରି ଡେପ୍ଥ ଅଛି, ଆହୁରି ବହୁତ କିଛି ଅଛି। ରାଗ ଅଛି, ତାଳ ଅଛି, ତାଳରେ ଡିଫରେନ୍ସେସ୍ ଅଛି, ତାଳ ଡିଫିକଲ୍ଟିସ୍ ଅଛି, ଯେନ୍ଟା ଗାଇଲା ବେଲକେ ବହୁତ ଅସୁବିଧା ହେସି। ତ ବହୁତ ଗ୍ରେଟ୍ ଆଏ ଆମର ଓଡ଼ିଶା। ମୁଇଁ ଏନ୍ତା ଭାବସି, ଆମର ଜିଓଗ୍ରାଫିକାଲ କଣ୍ଡିସନ ଯାହା ଅଛି, ଲାଇକ୍ ଆମର ପାହାଡ଼, ପର୍ବତ, ନଦୀ, ଝରଣା କି ଅଛେ, ଯେନ୍ତା ତାକେ ନେଇକରି ଗଙ୍ଗାଧର ମେହେର ବି ବହୁତ ସୁନ୍ଦର ଗାନା ଲେଖିଛନ୍। ସେଟା ମାନେ ଆପଣଙ୍କୁ ଇମ୍ପାକ୍ଟ କରସି କେଁ? ନିହାତି ଭାବରେ କରବା, କାହିଁ ଯେହେତୁ ଫୋକ୍ ହଉଛେ ଇନଷ୍ଟାଣ୍ଟ ଗୁଟେ ଫ୍ଲୋ ଅଫ୍ ମାଇଣ୍ଡ। ତ ମନୁଷ୍ ଖୁସି ହେଲେ ଗାଏବା, ଦୁଃଖ ହେଲେ ଗାଏବା, କେନ୍ଟା ଗୁଟେ ଦେଖଲା ସୁନ୍ଦର ଜିନିଷଟେ ଗାଏବା, କାହାକେ ଗୁଟେ କହିକିରି ଗାଏବା, କାହାକେ ଦେଖିକିରି ଗୁଟେ ଗାଏବା। ଆମର ଫୋକ୍ରେ ଏଇ ସବୁ ଜିନିଷ ଅଛି ଆକ୍ଚୁଆଲି। ତ ଆମକେ ପ୍ରକୃତି ସାଙ୍ଗେ ତ ଆମେ ପୁରା ସବୁବେଳେ ଅଛୁଁ। ଆଉ ଗଙ୍ଗାଧର ମେହେର ତ ଗ୍ରେଟ୍, ସେ ତ ଯାହା ଲେଖି ଯାଇଛନ୍, ମାନେ ବହୁତ ଟିଟବିଟ୍ କଥା ଲେଖି ଯାଇଛନ୍। ଆଉ ଆମର ପଶ୍ଚିମ ଓଡ଼ିଶାର ଗୁଟେ ରତ୍ନ ଆନ୍। ରତ୍ନ ଆନ୍। ଆଉ ଆମକେ ତ ଆମେମାନେ ଯେତେବେଳେ ପାହାଡ଼ ପର୍ବତ, ଯେତେବେଳେ କେନ୍କି ଗୁଟେ ଗଲୁ, ଆମକେ ବି ଇନ୍ସପାୟାର୍ଡ କରସି ଯେ ହଁ, ଇ ସିଚୁଏସନ୍ କି ଇ କଥାକେ ନେଇକରି ଇଟା କେନ୍ତା ଅଲଗା ଜିନିଷଟେ ଅଛି, ସେ ଜିନିଷକେ ନେଇକରି ଆମେ କେବେ କେବେ ସେଟା ଯେତେବେଳେ ଆମର ମାଇଣ୍ଡରେ ଥିସି, କେତେବେଳେ କେନ୍ସି ଫିଲ୍ମ ହଉ କି କେନ୍ସି ଗୀତ ହଉ, ସେଥିରେ ବାହାରସି 100%ଲି। ପହିଲା ଟ୍ୟୁନ୍ଟା ଆପଣ ଗୁନଗୁନାସନ୍, ତାପରେ ସେ ହିସାବେ ଲେଖସନ୍ କି ପହିଲା ଲେଖସନ୍, ତା ଉତରୁ ଟ୍ୟୁନ୍ କରସନ୍? ଇଟା ଫିଲ୍ମ କମ୍ପୋଜିସନ୍ ବେଲକେ ଆମେ ବେଲେ ବେଲେ ହେଇଯାଏସି, ବଟ୍ ଆକ୍ଚୁଆଲି ଯଦି ଆପଣ କହିବେ ଫୋକ୍ ହେଲେ କାଣା କି ଏକା ସାଙ୍ଗେ ଗୁଟେ ସିଚୁଏସନ୍ଟେ ଆକ୍ଚୁଆଲି ଆମକୁ ମୁଡ଼କେ ଆଏସି, ଆଉ କିଛି ୱାର୍ଡ଼ସ୍ ଆଏସି, କିଛି ୱାର୍ଡ଼ସ୍କେ ନେଇକରି ତାର୍ ଚଲନ୍, ତାର୍ ଛନ୍ଦକେ ନେଇକରି ଟ୍ୟୁନ୍ ତିଆରି ହେସି ଆକ୍ଚୁଆଲି। ମାନେ ତତେ ମୁଇଁ କଥା ଦେଇଥିଲି, ନମତା ତତରେ ତାତା ତିତା, ମାନେ କିଛି ଗୁଟେ ୱାର୍ଡ଼ସ୍ ଆଇଲା, ତ ସେ ଯେନ୍ ଛନ୍ଦ ରହେଲା, ସେ ଯେନ୍ ଟ୍ୟୁନ୍ଟେ ଆମକେ ଇନ୍ସପାୟାର୍ଡ କରୁଛେ, ଅଟୋମେଟିକାଲି ସେଟା ଗୁଟେ, ଆମେ ଯେହେତୁ ସଙ୍ଗୀତ ଶିଖିଛୁ, ସଙ୍ଗୀତରେ ବାଂଶୁ ତାକେ, ଆଉ ହେନ୍ତା ହେଇକରି ଆଏସି ଆକ୍ଚୁଆଲି ଫୋକ୍ ଯଦି କରାଯାଏ। ଆଉ ଯଦି ଫିଲ୍ମ କରିଛୁ ତ ଫିଲ୍ମରେ ଆମେ ୱାର୍ଡ଼କେ ଏମ୍ଫାସିସ୍ ଦେଉଛୁ, ଆଗ ୱାର୍ଡ଼ କାଣା, କଥାବସ୍ତୁ କାଣା, ତ ସେଟାକେ ନେଇକରି ଆମେ ଧୀରେ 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 ଡେଭଲପ୍ ହେସି, ଆଉ ସାଇମଲ୍ଟେନିୟସଲି ଡେଭଲପ୍ ହେସି। କେତେଟା ଜାଗାରେ ଆମେ ଟ୍ୟୁନ୍ ଆଗ ଦେସୁଁ, ଯେନ୍ଟାକି ମାନେ ରାଇଟର୍ସ ଲେଖସନ୍, ଆଉ କେତେଟା ଜାଗାରେ ଆମେ ରାଇଟର୍ ଦେସନ୍, ଆମେ ଟ୍ୟୁନ୍ କରସୁଁ। ସବୁ କିଛି ସମ୍ଭବ ହେ। ପହଲା ଯେନ୍ତା ଆପଣମାନେ ବହୁତ ଷ୍ଟ୍ରଗଲ୍ କରିଛନ୍, କିନ୍ତୁ ଆଜିକାଲି ଯେନ୍ ଛୁଆମାନେ ଗାଉଛନ୍, କିଛି ନାଇଁ, ସେମାନେ ବହୁତ କ୍ୟାରିଓକେରେ ବି ଗାଉଛନ୍, ନିଜେ ନିଜେ ଗାଇକରି ବି ଅପଲୋଡ୍ କରୁଛନ୍, ତ ଏକ୍ସପୋଜର ବହୁତ ଜଲ୍ଦି ସେମାନଙ୍କୁ ମିଳି ଯାଉଛି। ଆଜ୍ଞା। ସେ ହିସାବରେ ଆପଣ କାଣା କହିବେ, ମାନେ ତାଙ୍କରଟା ଇଜି ଅଛେ, ତାଙ୍କର ଜର୍ଣ୍ଣିଟା ଇଜି ଅଛେ ଆପଣମାନଙ୍କ ଅପେକ୍ଷା? ମୁଇଁ ଇନେ କହେମି ଯେ ବଡ଼ କଥା ହଉଛେ, ଯିଏ ଯେତେ ଜଳିଥିବା କି ଯେତେ ଯେତେ ସେ ଷ୍ଟ୍ରଗଲ୍ କରିଥିବା, ତ ତାର ଏକ୍ସପିରିଏନ୍ସଟା ଅଧିକା ନାଇଁ ଥିବା କେଁ? ନିଶ୍ଚୟ। ତ ଇଥିରେ ଆମର ଯେନ୍ ଛୁଆମାନେ ଅଛନ୍, no doubt they are talented, କିନ୍ତୁ ସେମାନେ ବହୁତ କିଛି ଜିନିଷ ସ୍କିପ୍ କରି ଯାଉଛନ୍। ଯେନ୍ଟା ଆପଣ କହିଲେ, ଜଲ୍ଦି ଏକ୍ସପୋଜର ମିଲବା ଦ୍ୱାରା କିଛି ଜିନିଷ ସ୍କିପ୍ କରୁଛନ୍। ଆମେ ନାଇଁ କହେବା କଥା ଯେ ଷ୍ଟ୍ରଗଲ୍ ନାଇଁ କଲେ କାଣା ହେସି ଆଉ ଷ୍ଟ୍ରଗଲ୍ କଲେ କାଣା ହେସି। ଷ୍ଟ୍ରଗଲ୍ କଲେ ସେ ମଝିରେ କିଛି ଜିନିଷ ଥିସି ଯେନ୍ଟା କି ଆପଣକେ ଜାନବାର ଦରକାର ହେ। ସେ ଷ୍ଟ୍ରଗଲ୍ ଦ୍ୱାରା ହିଁ ଆପଣକେ ମିଲବା, ଅଦରୱାଇଜ୍ ନାଇଁ ମିଲିପାରେ। ସ୍କିପ୍ କରିଗଲେ ନାଇଁ ମିଲେ। ଆପଣ ଷ୍ଟ୍ରଗଲ୍ଟା ଜାଣି ନାଇଁ ନା, ତ ଆପଣ ପାଖେ ସେଟା ନାଇଁ ମିଲେ। ଯେନ୍ତା ମୁଇଁ କହୁଛେଁ, ଆମେ ଯେତେବେଳେ ଷ୍ଟ୍ରଗଲ୍ କରୁଥିଲୁ, ଆମେ କ୍ଲାସିକାଲ୍ ଯେତେବେଳେ ଶିଖମୁ କି ଯେନ୍ସି ଜିନିଷ କରୁଥିମୁ ବେଲେ, ଆମକେ ସେ ଜିନିଷର ଡେପ୍ଥ, ତାର ଯେ ଠେରାବ, ତାର ଯେ ଇଏ ଜିନିଷ ଡିଟେଲିଂରେ ଆମେ ଜାନୁ। କିନ୍ତୁ ଆମେ ଯେତେବେଳକେ ଯଦି ମନେକର ଗୁଟେ ଗୀତ ଗାଇଲୁ, ଆମକେ ଗୁଟେ ମାନେ ପପୁଲାରିଟି ମିଳିଗଲା ବା ଆମେ ଭାଇରାଲ୍ ହେଇଗଲୁ, ତ ଇତାର ଦ୍ୱାରା କାଣା ହେବା, ଆମେ ନିଜକେ ଭାବିଦମୁ ଯେ ଆମକେ ଆଉ କିଛି ଶିଖବାର ନାଇଁନ। ତ ମଝି ପାର୍ଟରେ ଯେନ୍ ଶିଖବାର ଜାଗାଟା, ସେଟା ସ୍କିପ୍ କରି ଯାଇଛି। ସ୍କିପ୍ କରିବା ଦ୍ୱାରା ସେ ଏକ୍ସପିରିଏନ୍ସଟା ତମର ଗୁଟେ ଲିମିଟେଡ୍ ହେଇଯିବା। ତମର ଏକ୍ସପିରିଏନ୍ସ 30% ହେଇଯିବା, ଯେନ୍ଟା 60%, 80% ଏକ୍ସପିରିଏନ୍ସ ହେବା କଥା, 30% ହେବା। ଯେତେବେଲେ ତମେ ଅଲଗା ଟାଇପ୍ର ଗୁଟେ ଗୀତ ଯେତେବେଲେ ଆଟେମ୍ପ୍ଟ କରବ, ସେତେବେଲେ ତମକେ ପ୍ରୋବ୍ଲେମ୍ ସେନେ ହେବା। ସବୁ ପ୍ରକାର ଗୀତ ନାଇଁ ଗାଇପାର। ତମେ ଗୁଟେ ଗୀତ ଗୁଟେ ପପୁଲାର ହେଇଗଲ ମାନେ ତମକେ ସେ ଗୀତ ଦେବେ ଲୋକ। ଆମର ଇଣ୍ଡଷ୍ଟ୍ରି ସେଟା ଅଛି, ବଟ୍ ତମେ ଭେରାଇଟି ନାଇଁ ଜାନିପାରଲ। ଆଉ ଅଲଗା ଗୁଣ ଯେନ୍ ସଙ୍ଗୀତର ହଉ କି ଯେନ୍ସି ପାର୍ଟର ହଉ, ଯେନ୍ ଅଲଗା ଗୁଣ ଶିଖବାର କଥା, ସେଟା ଷ୍ଟ୍ରଗଲ୍ ଆଉ ତମର ଯେନ୍ ରଗଡ଼ ଘସ୍ ପ୍ରାକ୍ଟିସ୍ ଦ୍ୱାରା ହିଁ ଆସିପାରବା, ଅଦରୱାଇଜ୍ ଆସି। କିନ୍ତୁ ଏଛେନ୍ ତାର୍ ମାନେ ଇଜିୟର କରିଦେଇଛେ, କମ୍ପ୍ୟୁଟର କରିଦେଇଛେ, ଏଆଇ କରିଦେଇଛେ, ଆପଣମାନେ ଜାଣୁଛନ୍। ବଟ୍ ଇମୋସନ୍ ଆଉ ବ୍ରେନ୍ର ଯେନ୍ କଥାଟା, ସେଟା ସେତେ ଏଆଇ ନାଇଁ କରିପାରେ। ନାଇଁ କରିପାରେ। ହଁ, ମୁଇଁ ବ୍ରେନ୍ରେ ଗୁଟେ ଅଲଗା ଟୋନ୍ଟେ ବାହାର କରିମି, ଗୁଟେ ନୋଟ୍ଟେ ଅଲଗା ନେବାର୍ ଲାଗି ଚାହୁଁଛେ, ସେଟା ଏଆଇ ନାଇଁ କରିପାରେ। ନାଇଁ କରିପାରେ। ଇଭିନ୍ ଅଲସୋ କମ୍ପ୍ୟୁଟର ନାଇଁ କରିପାରେ। ତ ସେନେ ଇ ଯେନ୍ ଡିଫରେନ୍ସେସ୍ ଅଛେ, ଗୋଟେ ମଣିଷର ବ୍ରେନ୍ ଆଉ କମ୍ପ୍ୟୁଟର ବ୍ରେନ୍ ଭିତରେ ବହୁତ ଡିଫରେନ୍ସ ଅଛେ। ଆଉ ନିହାତି ଭାବରେ ମୁଇଁ କହେମି ଯେ ବହୁତ କ୍ରିଏଟିଭ୍ ମଣିଷ ବ୍ରେନ୍, କାହିଁକିରି ବହୁତ ହଣ୍ଡ୍ରେଡ଼ ମାନେ ଥାଉଜେଣ୍ଡ ଲାଖ ମାନେ ଟାଇମ୍ସ ସେ ବହୁତ ମାନେ ଇଏ, ତାର ମାନେ କ୍ରିଏଟିଭିଟିରେ ବହୁତ ସେ କରିପାରେ, ଲିମିଟେଡ୍ ନାଇଁ ସେ। ତ ନିଜକେ ଏଛେନ୍ ମୁଇଁ ଭାବସି ଯେ ସେ ସମାନ ପ୍ରୋସେସ୍ ସମାନ ରହବାର କଥା, ସମସ୍ତେ ଶିଖବାର କଥା, ଆଉ ଶିଖିକରି ଷ୍ଟ୍ରଗଲ୍ ବି କର, ବୁଝ, ଜିନିଷ ବୁଝ, କେନ୍ତା କରି ମାଇକ୍ରୋଫୋନ୍ ସାମନେ ଠିଆ ହେବା, ବହୁତ କଥା ଅଛେ। ତ ସବୁ ଜିନିଷ କଲେ, ସେ ଲୋକଟା ଲଙ୍ଗ ଟର୍ମରେ ଗୋଟେ ଟାଇମ୍ ହେବା, ରହିପାରବା, ଲଙ୍ଗ ଟର୍ମରେ ତାର ଗୋଟେ ଅସ୍ତିତ୍ୱ ରହେବା। ନହେଲେ ବହୁତ ଜଲ୍ଦି ଆପଣ ଦେଖୁଥିବେ ବି, ଗୋଟେ ଗୀତ ହିଟ୍ କଲା, ସେ ବହୁତ ଦିନ ତକ୍ ଚାଲଲା, ବଟ୍ ଏବେ ଆଉ କିଛି ନାଇଁ ନ ତାର। ନାଇଁ ନ। ବହୁତ ଜିନିଷ ମୁଇଁ ଯାହା ମାର୍କ କରସି, ଏନ୍ତା ହେସି କି ସେମାନେ କନସିଷ୍ଟେନ୍ସିଟା ରହେ ନାଇଁ ବିଲକୁଲ। ନାଇଁ ରହେ, କନସିଷ୍ଟେନ୍ସି ନାଇଁ ରହେ। ତା ଛଡ଼ା ଆପଣ ଯେନ୍ତା କହୁଛନ୍, ଗୋଟେ ରିୟାଜ କରବାଟା, ସାଧନା କରବାଟା, ଆପଣ ସେଥିରେ ଯେତେ ଧ୍ୟାନ ଦଉଛନ୍, ଫୋକସ୍ କରୁଛନ୍, ୟଙ୍ଗ ଜେନେରେସନ ଯେନ୍ମାନେ ଆସୁଛନ୍, ସେମାନେ କାଣା କରୁଛନ୍, ନିଜକୁ ପ୍ରମୋଟ କରବାର ଲାଗି ସେତ୍କି ଟାଇମ୍ ଦଉଛନ୍। ହଁ, ହଁ, ହଁ। ମାନେ, I am best. ହଁ, ହଁ, ହଁ। ମୁଇଁ କେନ୍ତା ଚାଲଲି, ମୁଇଁ କେନ୍ତା କପଡ଼ା ପିନ୍ଧଲି, ମୁଇଁ କେନ୍ତା ଗାଡ଼ି ନେଲି, ମାନେ ନର୍ମାଲି ସେମାନେ ଯେନ୍ ଗାନା ଗାଉଛନ୍, ଅରିଜିନାଲି ଯାହା କରବାର କଥା, ସେଥିରୁ ଡେଭିଏଟ୍ ହେଇଯାଉଛନ୍। ଡେଭିଏଟ୍ ହେଇଗଲେ। ତାଙ୍କର ମାନେ ଡାଇଭର୍ସନ ରହୁଛେ କେନ୍ତା ଦିସ୍ମୁ ଆମେ। କେନ୍ତା ଦିସ୍ମୁ। ହଁ, because ଏଛେନ୍ ଆକ୍ଚୁଆଲି ଇନଷ୍ଟାଗ୍ରାମ ଆଉ ଫେସବୁକ୍ ହେଇଗଲା ନା। ହେଇଗଲା, ହଁ। ତ ଆଗରୁ ଗୀତ ଶୁଣୁଥିଲେ କି ନି? ଏବେ ଦେଖୁଛନ୍। ଏବେ ଦେଖୁଛନ୍। ଦେଖୁଛନ୍। ତ ସେମାନେ ସେଟାକେ ଦେଖୁଛନ୍, କିନ୍ତୁ ବେଶୀଟା କାଣା, ତମେ ଏଜ୍ ଏ ସିଙ୍ଗର ନା, ତମେ ଯାହାକେ ପ୍ରମୋଟ କରୁଛ, ତମେ ନିଜେ ପ୍ରମୋଟ ହଉଛ, ଏଜ୍ ଏ ସିଙ୍ଗର ପ୍ରମୋଟ ହଉଛ, ତ ଭଲ୍ ଗାଇବାର କଥା। ଭଲ୍ ଗାଇବାରଟାକେ ଆଗ ଦେଖବାର କଥା। ଆଉ ଦିଶବାରଟା ତ ତମେ କାଣା ଗୋଟେ ଭଲଟା ପିନ୍ଧିଲେ କି ତମେ ଯଦି କିଛି ଗୋଟେ ମେକଅପ୍ ନେଇଗଲ ତ you R good looking ହେଇଯିବ। ନାଇଁ, ଗାନାଟା ସୁନ୍ଦର ଯେତେବେଳେ ବାହାରି ଯାଉଛେ, ଲୋକ୍ କେତେ ଦେଖବାରଟା ଦେଖବାର ଦରକାର ନାଇଁ ପଡ଼ବା। ନାଇଁ, ଦେଖନି ନାଇଁ। ହଁ, ବହୁତ ମାନେ ସେ ଜିନିଷ ଗୌଣ ହେଇଯାଏସି ଆକ୍ଚୁଆଲି। ତ ନିହାତି ଭାବରେ ଆପଣମାନେ ସମସ୍ତେ ଆକ୍ଚୁଆଲି ଶିଖବାର ନିହାତି ଦରକାର। ଆକ୍ଚୁଆଲି ଶିଖବାରଟା ବହୁତ ଇମ୍ପୋର୍ଟାଣ୍ଟ ହେ। ଶିକ୍ଷା ବହୁତ କିଛି ଦେସି ଆକ୍ଚୁଆଲି, ନିହାତି ଭାବରେ। ବେସିକ୍ ଡିଫରେନ୍ସ କାଣା ଆପଣ ଭାବୁଛନ୍, ଯେନ୍ତେ ସମ୍ବଲପୁରୀ ଆଉ ଓଡ଼ିଆ ଗାନା ଭିତରେ ବେସିକ୍ ଡିଫରେନ୍ସ କାଣା? ମୁଇଁ ବହୁତ ଥର କହିଛେ ସାର୍ ଯେ ଓଡ଼ିଆ ଶବ୍ଦ ଅଲଗା, ଆମର ଶବ୍ଦ ଅଲଗା। ଆମର ଶବ୍ଦ ନିୟର ଆବାଉଟ୍ ଯେନ୍ତା ହିନ୍ଦୀ ଆପଣ ଦେଖୁଛନ୍, ହିନ୍ଦୀ ଭଳିଆ ଟିକେ ମିଠା ଆଉ ଚେପ୍ଟା ଚେପ୍ଟା କଅଁଲେଇକିରି କହେବାର୍ କଥାଟା ମାନେ। ଆଉ ଆମେ ରାଗିକିରି କହେଲେ ବି ବେଳେ ବେଳେ ଲାଗ୍ସି କଅଁଲେଇକିରି କଥା କହୁଛେ। ନାଇଁ ଯାଉ କାରେ, କେନ୍କେ ଗଲୁ ରେ? ଆମେ କହେସୁଁ, ବଟ୍ ଏଇଟା ରାଗି ଭଳିଆ ନାଇଁ। ନୁହେଁ ସେ। ହଁ। କିନ୍ତୁ ଓଡ଼ିଆରେ କହିଲେ, କୁଆଡ଼େ ଯାଉଛୁ ରେ? ମାନେ ବହୁତ ରାଉଡ୍ ଲାଗ୍ସି। ତ ଗୋଲ ଶବ୍ଦ ଯେହେତୁ ସେଟା ସେନ୍ତା ଉଚ୍ଚାରଣ ହେସି। ମାନେ ସେଟା ଏଣ୍ଡ ହେଇଯାଏସି। Yes, Yes, Yes. ଗୋଟେ ଜାଗାରେ ଏଣ୍ଡ ହେଇଯାଏସି। କିନ୍ତୁ ଇତାର ଗୋଟେ, ହଁ, ଇତାର ଇଣ୍ଟୋନେସନଟା ଅଲଗା, ତାର ମାନେ ଇତାର ଇଣ୍ଟୋନେସନଟା ଅଲଗା ଟିକେ। ଆଉ ତା ଷ୍ଟାଇଲ୍ ଅଫ୍ କଥା କହବାରଟା ଆମେ ଗାଁ ଗହଳିରେ ତ ଆହୁରି ବହୁତ ବେଟର ଇଏ। ନର୍ମାଲି ଯେନ୍ତା, ଦେଖୁନ୍, ଗୋଟେ ଛୋଟ ଜିନିଷ, ଆମେ ଓଡ଼ିଆରେ ବର୍ଷା ହେଲା, ଗଛରୁ ପାଣି ପଡ଼ିଲା, ସେନ୍ତା। ବାକି ସମ୍ବଲପୁରୀ ଯେତେବେଳେ ମହୁଲ ଝରେ ବାଗିର ଗାନା ବାହାରିଛି। ହଁ, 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 ହଁ। ବରସିଲା ପାନି। ପାନି, ହଁ। ଆମେ ପ୍ରାୟ ଗୀତ ମାନେ ଆପଣ ଦେଖିବେ ଇନଡାଇରେକ୍ଟ ସ୍ପିଚରେ ଥିସି ପ୍ରାୟ, because ସିମିଲି ବେଶୀ ୟୁଜ୍ କରସୁଁ ଆମେ। ଆମେ ସିମିଲି ୟୁଜ୍ କରସୁଁ। ମାନେ ସେଟା ଗାନାକେ ବହୁତ ସୁନ୍ଦର କରିଦିଏ। ହଁ, 100%। ଦେଖିବେ ଆପଣ, ଯେତ୍କି ପୋଏଟ୍ରି ଅଛି, ଯେତେ ବେଷ୍ଟ ପୋଏଟ୍ରି ଅଛି ଅଲ୍ ଓଭର ୱାର୍ଲଡରେ, ସବୁ ସିମିଲି ନା, ସବୁ ସିମିଲି। ଯେତିକି ଆପଣ ଇଂଲିଶ ପୋଏଟ୍ରି ବି ଦେଖିବେ କି ଓଡ଼ିଆ ପୋଏଟ୍ରି ଦେଖିବେ କି ବେଙ୍ଗଲୀ ତ ଆହୁରି ବହୁତ ବେଶୀ। ବହୁତ। ସେମାନେ ସିମିଲି କରବେ, ଗୋଟେ କାହାକେ ନେଇକରି ଗୋଟେ କଥାଟେ କହେବେ, ଗୋଟେ ଫୁଲକେ ନେଇକରି ଗୋଟେ ଝିଅ ସାଙ୍ଗେ ଇଏ କରବେ କି କେନ୍ ଝରଣାକେ ନେଇକରି ଗୋଟେ ଝିଅ ସାଙ୍ଗରେ ଇଏ କରବେ। ତ ଇ ସିମିଲି ରହେଲେ ଆଉ ଇଟା ହିଁ ଆମର ମାନେ କଲଚରର ବ୍ୟୁଟି ଅଛି। ଆଜିକାଲି ସେଟା ନାଇଁ ଦେଖା ହେବାର୍। ଆଜିକାଲି ମୁଇଁ ତତେ ଭଲ୍ ପାଏସି, ତୁଇ ମତେ କାଏଁ କରି ଛାଡ଼ି ଗଲୁ, ଏନ୍ତା ସିଧା ଲେଖୁଛନ୍। ବଟ୍ ଆଗରୁ ଯେନ୍ଟା ଥିଲା, ହଁ। କହଲା ବାଗିର। ଆଜ୍ଞା, ଆଜ୍ଞା, ଆଗରୁ ବହୁତ ସୁନ୍ଦର ଲେଖୁଥିଲେ। ଆଉ ସେ ଯେନ୍, ମୁଇଁ କହେମି, ସେ ତାର୍ ଯେନ୍ ବ୍ୟୁଟିଟା, ସେ ଯେନ୍ ଲେଖାର ବ୍ୟୁଟିଟା, ଏବେ ଟିକେ ଝାର ମଲି ଝାରେ ଝରିଗଲା, ଏନ୍ତା ଲେଖବାଟା। ଝାର ମଲି କାହାକେ କହୁଛି? ଝାର ମଲି ଗୋଟେ ସିମିଲି, ଗୋଟେ ଝିଅ କଥା କହୁଛି ଯେ ମଉଳି ଗଲା, ଇଏ ହେଲା, ସେ ହେଲା, ଅମକା ହେଲା, ସମକା ହେଲା। ତ ସେ ଜିନିଷ ମାନେ ଏଛେନ୍ କାଣା ଡାଇରେକ୍ଟଲି ଟୁକେଲ୍ ମରିଗଲା ବୋଇଲେ ଭଲ୍ ନାଇଁ ଲାଗ୍ବାର୍ ନା। ନାଇଁ ଲାଗ୍ବାର୍। ଲାଗ୍ବା କେ? ଭଲ୍ ନାଇଁ ଲାଗେ। କି ମୁଇଁ ତୋର୍ ଲାଗି ମରିଯିମି ବୋଇଲେ ଭଲ୍ ଲାଗ୍ବା କେ? ନାଇଁ ଲାଗ୍ବାର୍, ନାଇଁ ଲାଗ୍ବାର୍। ଆଉ ଏଛେନ୍ ହେ ଫର୍ମାଟ୍ରେ ଚାଲିଛେ। ଆମର୍ ସେ ଯେନ୍ ସାହିତ୍ୟଟା, ସେ ଯେନ୍ କଲଚରଟା, ସେଟା ଆଉ ଥରେ ଆସବାର୍ କଥା ଆକ୍ଚୁଆଲି। ନିହାତି। ନିହାତି, ଆପଣ ସେଥିଲାଗି ଆଉ ମୁଇଁ ଚେଷ୍ଟା, ହଁ, ମୁଇଁ ତ ସବୁବେଳେ ସେଟା ଏକା ଦେସି, ସବୁ ଜିନିଷ କରସି ଯେ, ସେ ଜିନିଷକେ ମୁଇଁ ବହୁତ ଏମ୍ଫାସିସ୍ ଦେସି। ଆରୁ ଯେନ୍ମାନେ ବି ଲେଖ୍ସନ୍, ତାଙ୍କର୍ ସାଙ୍ଗେ ମୁଇଁ ହି ଡିସ୍କସନ୍ କରସି ଯେ ମତେ ଟିକେ ଇଟା ଦରକାର ଅଛି, ସେ ଆମର ଯେନ୍ ବ୍ୟୁଟିଟା ଦରକାର ଅଛି। ନିହାତି। ନିହାତି, ନିହାତି। ଆଜିକା ଡେଟ୍ରେ ବି ବହୁତ ଲେଖକ ଅଛନ୍, ଯେନ୍ତା ଚୂଡ଼ାମଣି ଚନ୍ଦନ ହେଲା, ଯିଏକି ଲାଲ ଜର ଜର ଲେଖିଛନ୍। ଆଉ ବହୁତ ଅଛନ୍ ଲେଖକ ଯେନ୍ମାନେ ଲେଖୁଛନ୍, ସେ ଜିନିଷକେ ଲେଖୁଛନ୍। ରିସେଣ୍ଟଲି ମୁଇଁ ଆପଣଙ୍କର ବଡ଼ ମାର ସବୁ ଗାନା ଶୁଣିଥିଲି। ଆଜ୍ଞା, ଆଜ୍ଞା। ତ ସେଥିରେ ଏତେ ଭର୍ସାଟାଇଲ୍ ଗାନା ମାନେ ଅଛି। ଆଜ୍ଞା, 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 ହଁ। ବହୁତ ହି ବଢ଼ିଆ। ମାନେ ସେ ଗୋଟେ ଦେଶାତ୍ମବୋଧକ ବି ଅଛେ ସେଥିରେ, ମାନେ ଗୁଟେ ବାପ ଝି ତାଙ୍କର ସେ ଗାନା ବି ଅଛେ, ଘର ଭିତରେ କେନ୍ତା ହେଇସି, ସେଟା ଗୁଟେ ଇନ୍ସପାୟାରିଂ ଗାନା ବି ଅଛେ। ମାନେ ଏନି ଭେରାଇଟି, ଆପଣଙ୍କର ସବୁ ଭେରାଇଟିର ଗାନା ସେନୁ ଅଛେ। ଆଜ୍ଞା, ଆଜ୍ଞା। ମାନେ ରିଏଲି ମାନେ ସୋଲ୍ ଟଚିଂ ଗାନା ମାନେ। ଆପଣ ସେଥିରୁ ପଦେ ଶୁନେଇ ପାରବେ କେଁ? ମନେ କେନ୍ ଗୀତ? ମୁଇଁ ଗାଇଲା ଗୀତ ତ ସେ ବିହାଘର ଗୀତ ଅଛେ, ବାକି ଫୋକ୍ ସବୁ ଅଛେ, ପିଓର ଫୋକ୍। ହଁ, ପିଓର ଫୋକ୍‌ରେ ଅଛେ। ପିଓର ଫୋକ୍ ମାନେ ଅଛେ। ମନେ ପଡ଼ବା ନାଇଁ, ବଟ୍ କେନ୍ ଗୀତ? ମା ମୋର୍ ମା, ମୋ ଦାଦା ଟିଟି ଡାରା ଖସିଗଲା ମା। ମୋର ଛୁଆ ଗାଇଛେ ସେ ଗୀତକେ ଆକ୍ଚୁଆଲି। ଭାରି ସୁନ୍ଦର ଗୀତ। ସେ ଯେତେବେଳେ ତାକେ କ୍ଲାସ୍ 8 ବି ନାଇଁ ହେଇଥିବା, କି 7 କି 6 ହେଇଥିବା, ସେତେବେଳେ ସେ ଗାଇଛେ ସେ ଛୁଆ ଏ ଗୀତ। ମା ମୋର୍ ମା, କୁଲେ ଧରା ମା ମୋର୍ ଇଏ, ମୋର୍ ନିଜ ନିଜର ମା, ଏନ୍ତା ଲେଖା ଅଛେ। ତ ମନେ ନାଇଁ ପଡ଼ବାର୍, ବଟ୍ ଗାନାଟା ଯେହେତୁ ରିଲିଜ ନାହିଁ, ସେଥିଲାଗି ମନେ ନାଇଁ ପଡ଼ବାର୍। ହଁ, ଫେର୍ ମୁଡ଼େ ବି ରହବାର୍ ଅଛେ। ହଁ, ଆକ୍ଚୁଆଲି ଆପଣ ଏତେ ଗାନା କରୁଛନ୍। କିନ୍ତୁ ଗୁଟେ ବଡ଼ କଥା ସେନେ, ଲିଟୁ ଦାକେ ବି ଧନ୍ୟବାଦ ଦେବି ଯେ ଲିଟୁ ଦା କହିଲେ କି ଆମେ ସବୁ ସେଗମେଣ୍ଟରୁ ସବୁ ଫୋକ୍‌କେ ନେମା ହୋ ବଏଲେ। ତ ମୁଇଁ ବଏଲି କି ହଁ ଦା, କରିହେବା, କିଛି ନାଇଁ ହୁଏ। ବହୁତ ବଢ଼ିଆ, ସେଥିଲାଗି ବହୁତ ଭଲ ଲାଗୁଛେ ଗାନା, ଏକଦମ ସବୁନୁ ଡିଫରେଣ୍ଟ ଅଛେ। ସେନେ ଯେନେ ହୁମ ବଉଲି ଅଛି, ହୁମ ବଉଲିର ଗୀତ ହଳଧର ନାଗ ଲେଖିଛନ୍, it is great thing. ଆଉ ଯେନ୍ ଗୀତ ଯେନ୍ ଆପଣ କହୁଛନ୍ ଇନ୍ସପାୟାରିଂ ଗୀତ ଯେନ୍ ଚାଲରେ, ଚାଲରେ, ଚାଲରେ ଯେନ୍ଟା, ଏଟା ପମି ଦିଦି ଗାଇଛନ୍, ଯେନ୍ଟା କି ଲେଖିଛନ୍ ଦୁର୍ଗା ପଣ୍ଡା, ମୋର ମାମୁଁ ହେବେ। ବହୁତ ସୁନ୍ଦର ସୁନ୍ଦର ଗୀତ ଅଛେ। ଆଉ ଗୁଟେ ଗୀତ ଆମେ ଦେଇ ନାଇଁ ସେନେ ଗୁଟେ, ଆକ୍ଚୁଆଲି ଶ୍ରୀଜା ଆଉ ମାଧବ ଗାଇଛନ୍, ଗୁଟେ ଝୁମରଟେ ବି ଅଛେ ସେନେ। ଆଚ୍ଛା। ସେଟା ଆପଣ ନାଇଁ ଶୁଣିପାରେ, ସେଟା ଅଲରେଡ଼ି ସେ ଯେହେତୁ ପିକ୍ଚର ନାଇଁ ନ, ସେଥିଲାଗି ସେ ବାହାର କରିଦେଇଛନ୍। ବଟ୍ କରାହେଇଥିଲା। ସବୁ ବହୁତ ପ୍ରକାର ଭେରାଇଟି ଗୀତ ଥିଲା। ଭାତଖୁଆନି ଗୀତ ଗୁଟେ ଅଛେ, ଆପଣ ଯେନ୍ କହିଲେ, ଭାତଖୁଆନି। ବହୁତ ବଢ଼ିଆ ଗାନା ଅଛି। ହଁ, ଯେନ୍ଥିରେ କି ମୁଇଁ ବି ଗାଇଛେଁ। ତ ଚାନ୍ସ ମିଲଲେ ଦେଇ ହେବା, ଚାନ୍ସ ଦରକାର। ଆକ୍ଚୁଆଲି ଡିରେକ୍ଟର ବହୁତ ବଡ଼ ଇମ୍ପୋର୍ଟାଣ୍ଟ ପାର୍ଟଟେ। ସେ ଯଦି ଚାହିଁବେ, ଆଜିକା ଡିରେକ୍ଟର କାଣା କହୁଛନ୍, ଗୁଟେ ରୋମାଣ୍ଟିକ ଗୀତଟେ, ଗୁଟେ ଆଇଟମ୍ ସଙ୍ଗ ଆଉ ଗୁଟେ ସ୍ୟାଡ୍ ସଙ୍ଗ। ଇଟା ଗୁଟେ ମାନେ, ହଁ, ଇଟା ଯେନ୍ ଫର୍ମୁଲା ହେଇଯାଇଛେ। ଫର୍ମୁଲା ନାଇଁ କରିକିରି ଆମେ ଚେଷ୍ଟା କର୍ମା ଯେ କେନ୍ ଜାଗାରେ ଦେଇ ହେବା, ଗୁଟେ ଆମର୍ ସଂସ୍କୃତିକେ ଆଣିକି ଦେଇ ହେବା କି ଇ ଗୀତଟା ନାଇଁ ଆସବାର୍ ବେଲେ ନୂଆ ଲାଗ୍ବା ଲୋକକେ, ହେନ୍ତା ବି ଦେଖବାର୍ କଥା ଆକ୍ଚୁଆଲି ସବୁ। That is the unique thing in Badma. ହଁ, 100%, ନିହାତି, ନିହାତି। ମାନେ ଆଗରୁ ତ ମୁଇଁ ଆପଣଙ୍କର ବଡ଼ ଫ୍ୟାନ୍ ଥିଲି ହିଁ ଥିଲି, ବାକି ଯେତେବେଳେ ବଡ଼ମାର ଶୁଣିଦେଲି, ମତେ ଲାଗିଲା କି ଏଟା ନିଶ୍ଚିତ ଭାବରେ ସାମ୍ନାକେ ଆସବାର କଥା କି ଏତେ ଆମ ପାଖେ ଏତେ ଟ୍ୟାଲେଣ୍ଟେଡ ଡାଇରେକ୍ଟର ଅଛନ୍, ତ ସଭେ ଜାଣବାର କଥା। ଆଜ୍ଞା, ଆଜ୍ଞା, ନିହାତି, ନିହାତି ଭାବରେ। କେନା ଇନଷ୍ଟାଗ୍ରାମ ଫଲୋଅର୍ସରେ ଆଜିକାଲି ମାପକାଠି ହେଇଯାଇଛି। ହଁ, ହେଇଯାଇଛି। ସେଟା ଦୁଃଖ ହେଇଯାଉଛି, ସେଟା ଦୁଃଖ ହେଇଯାଉଛି। ଆଉ ସେନେ ଯେନ୍ଟା ଗୀତ ଶୁଣୁଛନ୍, ସେଟା ଭେରି ମଡର୍ଣ୍ଣ ଲୋକମାନେ ଅଛନ୍, ଯେହେତୁ ସେମାନେ ସେ ଭଳିଆ ଗୀତ ଶୁଣୁଛନ୍। Mainly young generation. Young generation, 18 two 24 ଯେନ୍ମାନଙ୍କର ଏଜ୍ ଅଛେ, ସେମାନେ ଦେଖୁଛନ୍। ଆଗରୁ କାଣା ହଉଥିଲା ଦେଖୁନ୍, ଆକ୍ଚୁଆଲି ଇନେ ଗୁଟେ କଥାଟେ ମୁଇଁ ବହୁତ ଜାଗାରେ କହିଛେଁ ଏଇଟାକେ। ଆଗରୁ ଯେତେବେଳେ ଆମେ ଗୀତ ବାହାରୁଥିଲା, ଆମେମାନେ ସବୁବେଳେ 24 ଟୁ 45 ଏଜ୍ ତକ୍ ଗୁଟେ ଲୋକ୍ ଶୁନି ପାରବା, ସେନ୍ତା ଗୀତ ବନଉଥିଲେ। ତାର ଦ୍ୱାରା କାଣା ହଉଥିଲା, ଯେଲେ ଯିଏ ଲୋକଟା 24ରେ ସେ ଗୀତ ଶୁନିଛେ, ସେ 45 ତକ୍ ଶୁନବା, ସେ ଗୀତ ତାକେ ଭଲ୍ ଲାଗ୍ବା। ଭଲ୍ ଲାଗ୍ବା। ବେଲେ ଆପଣଙ୍କର ଗୀତର ଲେନ୍ଥଟା କେତେ ବଢ଼ିଗଲା ନା? ବଢ଼ିଗଲା। ମାନେ 24ରେ ଯେନ୍ଟା ଶୁନୁଥିଲା, ସେ ନାଇଁ ପାସରେ। ନାଇଁ। ସେ ତାର ମାନେ ତାକେ ଯେତେବେଳେ 45 ହେବା, ସେତେବେଳେ ସେ ମନେ ରଖିଥିବ ସେ ଇ ଗୀତଟା ଅଛି। ତାର ଦ୍ୱାରା ଆମର ଗୀତର ଲଙ୍ଗଜିଭିଟିଟା ବଢ଼ଲା। ଆଗରୁ ସେନ୍ତା ହଉଥିଲା, ଲତାଜୀ ହେଲେ, କିଶୋର କୁମାର ହେଲେ କି ମହମ୍ମଦ ରଫି ହେଲେ, ସେ ଭଳିଆ ଗୀତ ବନୁଥିଲା, ଯଦି ଆଜି ତକ୍ ସେଟା ଶୁଣୁଛନ୍। ଶୁଣୁଛନ୍। କିନ୍ତୁ ଏବେକାର ଯେନ୍ ଗୀତ ଚାଲିଛେ, ଏଇଟା କାଣା ହଉଛି କି ଗୁଟେ ପର୍ଟିକୁଲାର ଗୁଟେ ଇଏ ଅନୁସାରେ କରାହଉଛି ଯେ ଏଜ୍ ଲିମିଟ୍ ରହିଯାଉଛି। ତା ଦ୍ୱାରା ତାର ପରେ ଆସୁଛେ ଆଉ ପଲେଇ ଯାଉଛି। କାଇଁ କରି ଯେତେବେଳେ ସେ ଲୋକେ 24ରୁ ଅତକା ହେବା, ସେ ଗୀତ ସେ ନିଜେ ଏକା ନାଇଁ ଶୁନେ। ନାଇଁ ଶୁନେ ଆଉ। ହଁ। ବେଲେ ସେ ଗୀତଟା ସେନେ ସେ ଡିବାର କରିଦଉଛେ ସେ ତାକେ। ତାର ଦ୍ୱାରା ସେଟା ଗୁଟେ ୟୁଜଲେସ୍ ହେଇଯାଉଛି। ତ ସେ ଗୀତର ଲଙ୍ଗଜିଭିଟି ବଢ଼ବା କେନ୍ତା, ସେନ୍ତା ଗୀତ ବନାବା କଥା ଯେନ୍ଟା କି ଲଙ୍ଗଜିଭିଟି ବଢ଼ବା। ହଁ, କିଛି ନାଇଁ, ମୁଇଁ ହେଟା ବି ନାଇଁ କହବାର୍ ଯେ 24, 18 ପାଇଁ ନାଇଁ ବନାବାର କଥା। ସେମାନଙ୍କର ଲାଗି ବନା ହଉଛି, ଆଗରୁ ବି ବନା ହଉଥିଲା। ଦମ୍ ମାରୋ ଦମ୍ ହେଲା କି ଯାହା ବି ବନା ହଉଥିଲା। ବଟ୍ ଦମ୍ ମାରୋ ଦମ୍ ତ ଆଜ ତକ୍ ବି ଚାଲିଛି। ଆଜ ତକ୍ ବି ଚାଲିଛି। ବଟ୍ ସେଇ ଜିନିଷଟା, ସେଟା ହଉଛି କଥା ଯେ ସର୍ଟ ପିରିୟଡ଼ରେ ଯେନ୍ ଗୀତ ତିଆରି ହୁଏ, ନାଇଁ ଭାବି ଚିନ୍ତି କରି ହଠାତ୍ ଇଆଡ଼ୁ ଗୋଟେ ଖଣ୍ଡିଆ, ସିଆଡ଼ୁ ଗୋଟେ ଖଣ୍ଡିଆ ଆଣିକି ଲଗେଇକରି ବି ଗୀତ କରିଦଉଛନ୍। ତ ସେଟା କରବାର ମାନେ ଗୋଟେ ଦରକାର। ଟାସ୍କ ଭାବିକି ଯେନ୍ଟା ୟେସ୍, ଟାସ୍କ ଭାବିକି କରସନ୍। ସେଟା ନାଇଁ ଯାଏ। ହଁ, ନାଇଁ ଯାଏ। ସେଟା ହଉଛି କଥା ଯେ ନାଇଁ, ଗୋଟେ ବନାମା ଯେନ୍ଟା କି ଭଲ୍ ଲାଗ୍ବା, ଲୋକମାନଙ୍କର ସବୁ ହୃଦୟକେ ଛୁଇଁବା, ହେନ୍ତା ଗୀତ ବନାବାଟା ବହୁତ ଇମ୍ପୋର୍ଟାଣ୍ଟ। ଏଛେନ୍ ବହୁତ ଜିନିଷ ଏନ୍ତା ଚେଞ୍ଜ ହେଇଯାଉଛି, ଆପଣ ଶୁଣୁଥିବେ, ଭଜନ ବି ଏବେ ଆଧୁନିକ ଭଳିଆ ଲାଗଲାନ, ଆଧୁନିକ ଭଳିଆ ଗାଇ ବସଲେ। ଏଇ ଯେନ୍ କୀର୍ତ୍ତନ ବି କରି ଆସୁଛନ୍, ଆପଣ ଦେଖିଛନ୍? ହଁ, ଯାହା କରୁଛନ୍ ତ କହୁନ୍ ନାଇନ। ମାନେ ସେ କୀର୍ତ୍ତନ ଆଉ ଶୁଣବାର ମନ ନାଇଁ ହେବା, କୀର୍ତ୍ତନ ନାଇଁ। ବହୁତ ଜିନିଷ ଯେନ୍ଟା ଥିଲା, ମାନେ ଗୋଟେ ତାର ଯେନ୍ ଗୋଟେ କହେସନ୍ କାଣା କି ତାର ଗୋଟେ ମାଧୁର୍ଯ୍ୟ ଯେନ୍ଟା ଥିଲା। ହଁ, ତାର ମାଧୁର୍ଯ୍ୟ କଥା ନାଇଁ, ମୁଇଁ କହୁଛେ ତାର ଗୋଟେ ବ୍ୟବହାରିକ ଗୋଟେ, ତାର ଗୋଟେ ମାପଦଣ୍ଡ ଥିଲା। ସେଟା ନାଇନ। ନାଇନ। ଆପଣ ମାର୍କ କରବେ ହେଟା। ଆମେ ଅର୍କେଷ୍ଟ୍ରା ଦେଖିଗଲା ବେଳେ ପହେଲା ଗୀତ ଗୋଟେ ବଢ଼ିଆ ବଢ଼ିଆ ଗୀତ ଗାଇବେ, ତା ଲାଷ୍ଟ ଆଡ଼କୁ ଡ୍ୟାନ୍ସ ନମ୍ବର ଗାଇବେ। କିନ୍ତୁ ଏଛେନ୍ ନାଇନ। ଏଛେନ୍ ଷ୍ଟାର୍ଟିଂରୁ ଗୋଟେ ଡ୍ୟାନ୍ସ ନମ୍ବର ପାଇବା ଯେ ଲାଷ୍ଟ ବେଲକେ ଆଉ କିଛି ଉଦୁଚା ହେଇକରି ମାଡ଼ ମର୍ଦନ ହେଇକରି ଶୋଇ ଦଉଥିବେ। ତ ସେ ଯେନ୍ ଧୀରେ ଧୀରେ ଯେନ୍ ହଉଥିଲା କଥାଟା, ଧୀରେ ଧୀରେ ବଢ଼ିଆ ତାର ଯେନ୍ ଗୋଟେ ମାହୋଲ ଜମୁଥିଲା। ମାହୋଲ ଜମୁଥିଲା। ମାହୋଲ ଜମଲେ ସିନା ଆଜି କଥାଟା ହେବା, ସେଟା ଆର୍ ନାଇନ। କୀର୍ତ୍ତନରେ ବି ସେଇ ଜିନିଷ ଦେଖୁନ୍, ଆପଣ ଦେଖିବେ, ଏବେ ଡ୍ୟାନ୍ସକେ ପ୍ରାଧାନ୍ୟ ଦେଇଦେଲେନ, ଲୁକ୍କେ ପ୍ରାଧାନ୍ୟ ଦେଇଦେଲେନ, ଏବେ ବହୁତ ପ୍ରକାର ଜିନିଷ ଲଗଉଛନ୍। ଲଗଉଛନ୍। ଆଉ କରୁଛନ୍। ଆଗରୁ ଯେନ୍ତା ପାରାୟଣ ଗାଉଥିଲେ, ପାରାୟଣ ଟୁକେଲ ମାନେ କେବେ ନାଇଁ ଗାଉଥିଲେ। ନାଇଁ ଗାଉଥିଲେ। ମାନେ ଆକ୍ଚୁଆଲି ଯିଏ ମେଲ୍ ମେମ୍ବର ଗାଉଥିଲେ, ଏବେ ଟୁକେଲ ମାନେ ଗାଇ ବସଲେନ। ଆର୍ ଟୁକେଲ ମାନଙ୍କୁ ଦେଖବାର୍ ଲାଗି ଲୋକମାନେ ପାଗଳ ହଉଛନ୍, ଯାଉଛନ୍। ସୁନ୍ଦର ଟୁକେଲ ମାନେ ଅଛନ୍, ଗାଉଛନ୍ ପାରାୟଣ, ତାଙ୍କୁ ଯାଇକରି ସେ ଟଙ୍କା ଉହ୍ଲଉଛନ୍। ଟଙ୍କା ମାଲ ମାନେ ଆଗ ଅପେରା ପେଟିରେ ଯେନ୍ତା ପଇସା ଯେନ୍ତା ଦଉଥିଲେ। ଟଙ୍କା ଯାଇକରି ସେଫ୍ଟି ପିନ୍। ହଁ, ମତେ ଲାଗ୍ସି ଯେ ନାଇଁ, ଏଇଟା ନାଇଁ ହେବାର କଥା। ବଟ୍ ହଁ, ଆପଣ ଯଦି ତାକେ ଭଲ ପାଉଛନ୍, ମର୍ଯ୍ୟାଦା ଥିବାର କଥା। ଗୋଟେ ପାରାୟଣ ଗାଉଛେ, ତାକେ ତମେ ଛୁଇଁବାର ବି କଥା ନାଇଁ ସେ। ତ ତମେ ଯାଇକି ତାନେ ଟଙ୍କା ଉହ୍ଲଉଛ। ତମେ ଯାଇକରି ହଁ, ଥାଳିରେ ଦିଅ ପଇସା, ପଇସା ଦିଅ। ପରମ୍ପରା ମାନେ ଟିକେ ଡେଭିଏଟ୍ ହେଇଯାଉଛେ ବେଳେ ବେଳେ, ଆଉ କାଁ। ଆଉ ଇଥିର୍ଲାଗି ଆମେ ନିଜେ ହିଁ ଦାୟୀ। ମୁଇଁ ନାଇଁ କହେଁ ଯେ କିଏ ଦାୟୀ। ଆମେ ମାନେ ହିଁ ଦାୟୀ, ଆମେ କନସିୟସ୍ ନାଇଁ ହେବାର। ଆମେ ସେନୁ ଅବଜେକ୍ସନ ବି ତ ନାଇଁ କରବାର। ନାଇଁ କରବାର। ମୂଳ କଥା ସେ ନାଇଁ। ଅବଜେକ୍ସନର ମାତ୍ରାଟା ବହୁତ କମ୍। ବହୁତ କମ୍। ଆମେ ଦୁଇ ଜଣ କଲେ କାଣା ହେବା? ବାକି 98 ଜଣ ତ ନାଇଁ କରବାର ନା। ସପୋର୍ଟ କରୁଛନ୍। ସପୋର୍ଟ କରୁଛନ୍। ସପୋର୍ଟ ନାଇଁ, ସାଇଲେଣ୍ଟ ସପୋର୍ଟ ସେଟା। ସାଇଲେଣ୍ଟ। ବହୁତ ଲୋକର ମାନେ ସପୋର୍ଟ। ହଁ, ମନ ଭିତରେ ଅଛି ଯେ ଆମେ କହେମୁ ବୋଲି, କିନ୍ତୁ କାଁ କରି କହିଯିମୁ, ଛାଡ଼, ଏନ୍ତା ବି ଭାବୁଛନ୍ ଲୋକମାନେ ଆକ୍ଚୁଆଲି। ଆଜ୍ଞା। ଆପଣଙ୍କର ଫେଭରେଟ୍ କୋ-ଆର୍ଟିଷ୍ଟ? ଆଜ୍ଞା। କହୁନ୍। ନାଇଁ, କାଏଁଥି କହୁଛନ୍? ଗାନାରେ। ଗୀତରେ ବହୁତ ପ୍ରକାର, ଆମର ଓଡ଼ିଶାରେ ବଲମା ବେଲେ ଆକ୍ଚୁଆଲି ଭଲ୍ ଗାଇବାରେ ଶୈଳ ଦିଦି ଥିଲେ, ପ୍ଲସ୍ ଇରା ମହାନ୍ତି ଆମ ଟାଇମ୍ରେ। ଏବେ ତ ମୁଇଁ ନୂଆ ପିଲାମାନଙ୍କ ସାଙ୍ଗେ ଏତେ ନାଇଁ ଗାଇବାର୍, ଆଉ ଏମାନଙ୍କ ସାଙ୍ଗେ ବେଶୀ ଗାଇଛେ। ତ ଏମାନେ ବହୁତ ଶିଖିଲା, ମାନେ ଏମାନେ ଶିଖିଥିଲେ ଆଉ ଭଲ୍ ଗାଉଥିଲେ, ବହୁତ ଭଲ୍ ଗାଉଥିଲେ, ମାନେ ଫିମେଲ୍ ହିସାବେ। ମେଲ୍ ହିସାବରେ ଆପଣ ଦେଖିବେ ବେଲେ ମୁଇଁ ଯାହା ଯାହା ସାଙ୍ଗେ ଗାଇଛେଁ, ସୁଭାଷ ଦାସ ଅଛନ୍, ମାନେ ସେ ବହୁତ ଲିଜେଣ୍ଡାରୀ, ତାଙ୍କ ସାଙ୍ଗେ ଗାଇଛେଁ। ପ୍ଲସ୍ ବିଭୁଦା ବି ଅଛନ୍। ଆମେ ଡୁଏଟ୍ ତ ଗାଇ ନାଇଁ, କିନ୍ତୁ ଭଲ୍ କଳାକାର ସବୁ ଯେତିକି ଅଛନ୍। ଶକ୍ତି ମିଶ୍ରଙ୍କ ସୁଇଟ୍ ଭଏସ୍, ଏକଦମ ବହୁତ ବଢ଼ିଆ ଭଏସ୍। ସମ୍ବଲପୁରୀରେ ଦେଖିବା ବେଲେ ମୁଇଁ ବହୁତ ଭଲ୍ ଲାଗ୍ସି ମତେ। ଜିତେନ ମହାପାତ୍ର ତ ଲିଜେଣ୍ଡ, ତାଙ୍କ କଥା କହିବାର କଥା ନାଇଁ, ସେ ତ ଆମର ଗୁରୁ ତୁଲ୍ୟ ଲୋକ। ଆଉ ଡିଫରେଣ୍ଟ ଭଏସ୍ ଭିତରେ ବହୁତ ଭଲ୍ ଲାଗ୍ସି ମତେ ଦିଲୀପ ବାଗକୁ। ଦିଲୀପ ବାଗଙ୍କର ଫୋକ୍ ଯେନ୍ ପିଓର ଫୋକ୍ର ଷ୍ଟାଇଲ୍, ଆଉ ମିଠା ଭଏସ୍ ଭିତରେ ମତେ ନବୀନ ଦାକୁ ଭଲ୍ ଲାଗ୍ସି। ଆଉ ଶତ୍ରୁଘ୍ନ ଦା ବି ବଢ଼ିଆ, ଆମର୍ ଟାଇମ୍ର କଥା କହୁଛେ। ଆଉ ଏବେ ତ ଅଲଗା ଚେଞ୍ଜ ହେଇଗଲା ନା। ଏବେକାର ଭିତରେ ଗୁଟେ ପିଲା ଆଶିଷ କୁମାର ବହୁତ ସୁନ୍ଦର ଗାଉଛନ୍, ଭଲ୍ ଫୋକ୍କେ ନେଇକରି ଗାଉଛନ୍। କିନ୍ତୁ ସେ କେତେ ଦୂର ଷ୍ଟେବଲ୍ ରହିବେ, ସେଟା ଅଲଗା କଥା। କେତେ ଦୂର ମାନେ ବାୟସ। ହଁ, ମୋର ବାୟସ ହଉଛନ୍, ବାୟସ because ପଇସା ବି ଦରକାର। ହଁ, ନ୍ୟାଚୁରାଲ ଗୋଟେ ପଇସା ବି ଦରକାର। ବଟ୍ ମାନେ ସେ ଯେ ନିଜକେ କରବେ, ବ୍ୟବସ୍ଥିତ କରବେ, ତାହେଲେ 100% ଭଲ୍ ସିଙ୍ଗର ହେବେ ଆକ୍ଚୁଆଲି। ଏନ୍ତା ଗୋଟେ କମ୍ପୋଜିସନ୍ ଆପଣ କହୁନ୍, ଯେନ୍ଥିରେ ଆପଣଙ୍କୁ ମାନେ ଶୁଣିକରି ସାମ୍ନା ବାଲାକେ ଆଉ ଆପଣଙ୍କୁ ଆଖିରେ ଆଖଲ ଆସିଯାଇଥିବା। ନାଇଁ, ଏନ୍ତା ବହୁତ ହେଇଛେ। ଏକ୍ସପିରିଏନ୍ସ ଗୋଟେ। ଏକ୍ସପିରିଏନ୍ସ ଅଛେ ଆକ୍ଚୁଆଲି। ବହୁତ ଗୀତ, ଗୋଟେ ଗୀତ ଅଛେ ଆପଣ, ଏ ଶଲାବୁଢ଼ାରେ ଏକା ଅଛେ, ଯେତେବେଳେ ସେ ବୁଢ଼ା ଏକ୍ସପାୟାର୍ଡ କରିଯାଇଛନ୍, ସେତେବେଳେ ଝରି ଝରି ଝରେ ଲହତ ବୋଲିକିରି, ଯେନ୍ଟା କି ଆମର ଫୋକ୍ର ଗୋଟେ ଟିପିକାଲ ପାର୍ଟ ଆଏ। ଆଠତାଳି ଯେନ୍ଟା ଆମେ କହେସୁଁ, ଓଡ଼ିଶୀରେ ଅଛେ, ଆଠତାଳି ଆମର ଇନେ ବି ଅଛେ, ଯେନ୍ଟା କି ଆମର ଆପଣଙ୍କର ଯେନ୍ ମାନେ ଇଏ, କାଣା କହେସନ୍, ଏମାନକେ ମାଗି ଯାଏସନ୍, ଯେନ୍ ଧାନ୍ ମାଗି ଯାଏସନ୍, ଆମର ଯେନ୍ ଦେବଗୁନିଆ, ସେମାନେ ଗାଏସନ୍ ସେଟା। ମାନେ ସେ କନସେପ୍ଟର, ଝରି ଝରି ଝରେ ଝର ଲୁହ ତ ଲିହି ବିହି କଲା ନିଜର କତ। ଉଠା ଘର ଭାଙ୍ଗି ଦେଲା କହ ତ, ହୁଲା ଜାରି ହେଲା ମାନ ମହତ। ଇ ତ ଆକ୍ଚୁଆଲି ଯେନ୍ ଟାଇମ୍ରେ ସେଟା ଇଏ କରାହେଇଛେ, ଯେତେବେଲେ କି ବହୁତ ନିନ୍ଦା ଅପବାଦ ପଡ଼ିଯାଏସି ଗନ୍ତିଆ ଉପରେ, ସେତେବେଳେ ଗୀତ ଅଛି ଆଉ ସମସ୍ତଙ୍କର ଆଖିରେ ଲୁହ ଥିସି। ଗୀତ ଆକ୍ଚୁଆଲି ମାନେ ବହୁତ ହାର୍ଟ ଟଚିଂ ଆଉ ବହୁତ ସୁନ୍ଦର ଗୀତ ଆକ୍ଚୁଆଲି। ନିଶ୍ଚୟ, ସେଟା ତ। 100%। 100%। ଆଉ ବହୁତ ସୁନ୍ଦର ଲେଖିଛନ୍ ଆକ୍ଚୁଆଲି ନେତ୍ରାନନ୍ଦ ବାରିକ, ଆଜି ନାଇଁ ନ, ତାର ଆତ୍ମାକୁ ଶାନ୍ତି ଦଉ। କିନ୍ତୁ ଭାଇ ବଢ଼ିଆ କଥା ମାନେ ଲେଖସନ୍। ସେ ଗୋଟେ ଗୀତ ଲେଖିଥିଲେ ଆପଣଙ୍କର ଆଦିମ ବିଚାରରେ, ଇଟା ଆଦିମ ବିଚାର ଗୀତ। ଆଉ ଗୋଟେ ଗୀତ ଥିଲା ଯେନ୍ଟା ବାସର ରାତିର ଗୀତ ଥିଲା, ମାନସୀ ପାଣିଗ୍ରାହୀ ଗାଇଛନ୍। ସେଟା ଏତେ ସୁନ୍ଦର ଗୀତ ଲେଖା, ଏତେ ସୁନ୍ଦର। ସେନ ଗୋଟେ ଲାଇନ୍ ଅଛି, ଲେଖି ହେଇଗଲା ରସର କେଲି ତ, ଏନ୍ତା ଲାଇନ୍ଟେ ଅଛି। ବୋଇଲେ ସେ ଏତେ ସୁନ୍ଦର ଭାବରେ ଗୋଟେ ବାସର ରାତିକେ ଡେସ୍କ୍ରାଇବ୍ କରିଛନ୍, ଯେନ୍ଟାକି ଆମେ ଓପନଲି କହିଲେ ଖରାପ ଲାଗ୍ବା, କିନ୍ତୁ ସେ ବଢ଼ିଆ ହେଇছে। ସେଇଟା ହିଁ ବିୟୁଟି ଆମର ଲେଖାର। ଲେଖାର। ଲେଖାର ସେଇଟା ହିଁ ବିୟୁଟି। ଆଉ ସେ ଜିନିଷକେ ସେ ବହୁତ ବଢ଼ିଆ ଭାବରେ, ମା ଘରେ ରାତି ଅଲଗା ଥିଲା ତ, ଶାଶୁ ଘରେ ଆହା ସିହିରେ ଛାତି। ସୁନ୍ଦର ଲେଖା ସେଟା। ମା ଘରେ ରାତିଟା ଯେନ୍ତା ଥିସି, ଇନେ ଡର ଡର ଟିକେ ଲାଗୁଥିବା, ଇଏ ହଉଥିବା, ସେ କଥାକେ ଲେଖି ସୁନ୍ଦର କଥା ଲେଖିଛନ୍। ଆଉ ବଢ଼ିଆ କିନ୍ତୁ ପିକ୍ଚରାଇଜେସନ୍ ବି କରିଛନ୍ ସବ୍ୟସାଚୀ ମହାପାତ୍ର, ବହୁତ ବଢ଼ିଆ। ସବ୍ୟସାଚୀ ମହାପାତ୍ରଙ୍କର ତ ସବୁ ବହୁତ ହି ଟିପିକାଲ କରସନ୍, ବହୁତ ବଢ଼ିଆ। ବୋଧେ ସମ୍ବଲପୁରୀ ଲାଙ୍ଗୁଏଜକୁ ଯଦି ଜାଣିଛନ୍ ଲୋକ୍, ତାହେଲେ ବୋଧେ ଭୁକା ଫିଲ୍ମ ଲାଗି ଜାଣିଛନ୍। ହଁ, ହଁ। ଆଉ ଭୁକା ଫିଲ୍ମର ଗାନା ନା, ଆକ୍ଚୁଆଲି ସତ୍ କଥା, ସେଟା ବି ତ ମୁଇଁ ସବକର୍ ସାମନେ କହୁଛେଁ ଯେ ସମ୍ବଲପୁରୀ ଫିଲ୍ମ ହେଇ ପାରବା ବୋଲିକିରି ଜଣେ ଯଦି ଜଣେଇଲା, ସେଟା ଯେ ସବ୍ୟସାଚୀ ମହାପାତ୍ର। ସେ ସେଥିଲାଗି ଯେହେତୁ ବହୁତ ମାନେ ଲାଗିକିରି ସେଟାକେ କଲେ, ସେଟା ଗୋଟେ ଧାରା ଚାଲଲା। ତାରପରେ ଲୋକ ସାହସ କଲେ ସମ୍ବଲପୁରୀ ଫିଲ୍ମ ବି ହେଇପାରବା। ହେଇପାରବା। ଆଉ ଆଜି ଆମେ ଯେନ୍ ଜାଗାରେ ପହଞ୍ଚିଛୁ, ସେଥିଲାଗି ତାଙ୍କର ଅବଦାନ ନିଶ୍ଚିତ ଭାବରେ ଅଛେ। ଆଉ କଲଚରକେ ବି ସେ ବହୁତ ଏମ୍ଫାସିସ୍ ଦେଇଛନ୍। ହଁ, ତାଙ୍କର ସବୁ ଜିନିଷଟା ଦେଖୁନ୍, ମାନେ ବହୁତ ୱିଦାଉଟ୍ କଲଚର ନାଇଁ। କେବେ ମାନେ କଲଚରକେ ଛାଡ଼ି ନାଇଁ, କେନ୍ସି ଗୋଟେ ଜାଗାରେ ବି ନାଇଁ ଛାଡ଼ି। ସେ କହେସନ୍, ଆଉ ଗୋଟେ ଜିନିଷ ତାଙ୍କର ଗୋଟେ ବଡ଼ ଗୁଣଟେ, ଯେତେବେଳେ ବି ମତେ କହେସନ୍, "ଆଚ୍ଛା, ତମେ କାଣା କାଣା ଜାଣିଛ ଟିକେ କହ ତ ହୋ" ବୋଲସନ୍। ମୁଇଁ ଗୁଡ଼ାଏ ପ୍ରକାର ଟ୍ୟୁନ୍ ଶୁଣାସି, ଆଉ ସେ ଭିତରୁ ଗୋଟେ ଟାନସନ୍ ଆର୍ କହେସନ୍ କି ଇଟା କାଏଁଥି ଗାଏସନ୍, କେନ୍ଥି ଗାଏସନ୍, ମତେ ପଚରାସନ୍, ଇଟା କାଏଁ, କେନ୍ ଜାଗାରେ ଗାଏସନ୍, କାଣା ଥି ଲାଗ୍ବା? ଯେତେବେଳେ ମୁଇଁ କହେସି, ଇଟା ଆଜ୍ଞା ଏନ୍ତା ଥି ଲାଗ୍ବା କି ସେନ୍ତା ଥି ଲାଗ୍ବା, ଇ ସିଚୁଏସନ୍ ଲାଗ୍ବା ବେଲାକେ, ସେ ସିଚୁଏସନ୍ କ୍ରିଏଟ୍ କରସନ୍। ସେଟା ଗୋଟେ ବଡ଼ କଥା ତାଙ୍କର। ବହୁତ ବଢ଼ିଆ ଜିନିଷ। ବହୁତ ବଡ଼ କଥାଟେ। ବହୁତ ବଡ଼ କଥାଟେ। ସେ କଲଚରକେ ରଖବାର୍ ଲାଗି ଗୋଟେ ସିଚୁଏସନ୍ କ୍ରିଏଟ୍ କରସନ୍ କେନ୍ସି ଜାଗାରେ ବି। It is a great thing. ବହୁତ ବଡ଼ କଥା। ବହୁତ ଜାଗାରେ ହେନ୍ତା ହେଇଛେ, ଡ୍ରନ୍କେ ଲଗେଇଛନ୍, ସେ ସମ୍ପ୍ରଦାୟକେ ଲଗେଇଛନ୍, ଯେନ୍ଟା କି ତାଙ୍କର ସେ ସ୍କ୍ରିପ୍ଟରେ ହିଁ ନାଇଁ ଥାଏ। ନାଇଁ ଥାଏ, ଆଚ୍ଛା। ସ୍କ୍ରିପ୍ଟରେ ନାଇଁ ଥାଏ। ସେ ଦେଖିଲେ ଲାଗୁଛେ କି ଥିଲା ଏଇଟା। ହଁ, ଦେଖିଲେ ଲାଗୁଛେ, ସେ ଜଏଣ୍ଟ କରସନ୍ ସେନ୍ତା ପୁରା ଏକଦମ। ଆଚ୍ଛା। ବଢ଼ିଆ କରସନ୍ ସେଇ ଜିନିଷକେ, ସେ ବଢ଼ିଆ ତାକେ ବ୍ଲେଣ୍ଡିଂ ଦେସନ୍ ସେଥିରେ, ବହୁତ ଭଲ ଆକ୍ଚୁଆଲି। ଆପଣ ବହୁତ ଇଣ୍ଟରଭ୍ୟୁ ମାନଙ୍କରେ ବି କହିଛନ୍, ଆମର ପ୍ରତି ପାହା ପାହା ଗଲେ ଅଲଗା ଅଲଗା କଲଚର ଚେଞ୍ଜ ହେଇଯାଏସି। ଟିକେ ସେ ବାବଦରେ କହୁନ୍। ମୂଳ କଥା ଦେଖୁନ୍, ମୁଇଁ ତ ଏଛେନ୍ ବଲାଙ୍ଗୀର ଡିଷ୍ଟ୍ରିକ୍ଟ, ବଲାଙ୍ଗୀର ଡିଷ୍ଟ୍ରିକ୍ଟ ଆମର କନ୍ଧ ଏରିଆ, କନ୍ଧାନ ମାଏଟ୍ ବୋଲସନ୍ ଆମର। ଇଆଡ଼କେ ଗଲେ ଆପଣ ଦେଖୁନ୍, ଟିକେ ଆମେ ଜଷ୍ଟ ନଦୀ ଡେଗି ଯିବେ, ତେଲ୍ ନଦୀ ଡେଗବେ ବେଲେ କଳାହାଣ୍ଡି ଆସିଯାଉଛେ। କଳାହାଣ୍ଡିର କଲଚର ଅଲଗା, ତାର ଭାଷା ଅଲଗା, ସବୁ ଅଲଗା। ବଲାଙ୍ଗୀରରୁ ଡେଗିକରି ଯିବେ ଆପଣ ବରପାଲି ସିଆଡ଼କେ, ଡୁଙ୍ଗରିପାଲି ଆଡ଼େ ଗଲେ ସେନ୍ ଟିକେ ଅଲଗା ଭାଷା ରହେସି। ଆମର ଇନର ଭାଷା ହଉଛେ, କାଁଟା କେର ତେରଲ, କାଁଟା କେରଛେସ୍ କି ଯାହା ବି ଏନ୍ତା ଭାଷା ମାନେ ଆମର କନ୍ଧାନ ମାଏଟ୍ର ଭାଷା ଅଲଗା, ପଡ଼ତେରିଲି ବି, କୁଇକେ ଯାଛାସ୍, ଏନ୍ତା ସବୁ ଭାଷା। ଇଆଡ଼େ ଆପଣ ଟିକେ ଗଲେ ବଙ୍ଗୋମୁଣ୍ଡା, ଯେନ୍ଟା କି ଆପଣ କଲଚର କେନ୍ତା ଡିଫରେଣ୍ଟ ହଉଛେ। ଇନେ ଆମର ଢାବ୍ ଅଛେ, ବଲାଙ୍ଗୀର ଡିଷ୍ଟ୍ରିକ୍ଟଟା ହଉଛେ ଢାବ୍। ଇନୁ ଇଆଡ଼କେ ଗଲେ ଘୁମରା। ଆଚ୍ଛା, ଇଆଡ଼ୁ ଇଆଡ଼କେ ଗଲେ ସମ୍ପ୍ରଦା, ବରପାଲି ଆଡ଼କେ ଯଦି ଆପଣ ଯିବେ, ସମ୍ପ୍ରଦା ପାଇବେ। ମ୍ୟାକ୍ସିମମ୍ ସମ୍ପ୍ରଦା, ଇ ଯେନ୍ ଆପଣଙ୍କର ସେ ସମ୍ପ୍ରଦା କୀର୍ତ୍ତନ, ଏଇଟା ଟିକେ ବେଶୀ ସେଇ ସାଇଡ୍। ଆଚ୍ଛା, ଆପଣ ବଲାଙ୍ଗୀର ଇଆଡ଼କେ ଯିବେ, ଜଷ୍ଟ ମାନେ ଆପଣଙ୍କ ସୋନପୁର ସାଇଡ୍କେ, ତାହେଲେ ଆପଣ ଡଣ୍ଡ ପାଇବେ, ଝୁମର ପାଇବେ। ଝୁମର ବେଲେ ଆମର ଯେନ୍ କରମ ସାନି କହେସନ୍, କରମ ସାନି ପାଇବେ। ଇ ଏରିଆରେ ସେଟା ଅଛି। ଆମର ଇଆଡ଼େ ପଛକେ ଟିଟଲାଗଡ଼ ଇଆଡ଼େ ତୁରେକେଲା ଯେନ୍ ଆପଣଙ୍କର ଛତିଶଗଡ଼ ଏରିଆକେ ଯିବେ ବେଲେ ଆପଣ ଦୁଲଦୁଲି ପାଇବେ, ଯେନ୍ଟାକି ଆମେ କହେବାର୍ କଥା ସେ ଗଣା ବଜା ଯାହାକେ କହେସୁଁ, ଆମେ ହରିଜନ ବାଜା ଯେନ୍ କହେସୁଁ, ସେଟା ହେନେ ଅଛି। ଆଚ୍ଛା। ତ ପିଓର ଜିନିଷ ସେଟା, ସେନେ ସେଟା ତିଆରି ହେଇଛି। ତ ଇହାଦେ ବୋଧେ ଘୁମରା ଆଉ ଦୁଲଦୁଲି ଟିକେ ଜହ। ହଁ, ଦୁଲଦୁଲି ତ ସବୁବେଲେ ଆଏ। ସେଟା ତ ନିହାତି ଭାବରେ ଗୋଡ଼ ଉଠି ଯାଏସି ଯେନ୍ତା ହେଲେ ବାଜା ବାଜଲେ। ଆଉ ବହୁତ ବହୁତ ପ୍ରକାର କଥା ଅଛି, ଏନ୍ତା ଏନ୍ତା ଡିଫରେନ୍ସେସ୍ ଅଛି, ବହୁତ କଥା ଅଛି। ଆଚ୍ଛା, ଆପଣଙ୍କୁ ଆଉ ଟିକେ କଥା କହୁଛି ଯେ ଆପଣ ଟିକେ ଇଆଡ଼େ ସେ କଳାହାଣ୍ଡିରୁ ଇଆଡ଼କେ ଯିବେ, ମାନେ ଯେନ୍ତା ଦାରିଙ୍ଗବାଡ଼ି ଆଡ଼େ, ଫୁଲବାଣୀ ସାଇଡ୍। ଫୁଲବାଣୀ ସାଇଡ୍ରେ, ସେନେ ଅଲଗା। ସେନେ ଢୋଲ ନାଇଁ ବାଜେ, ସେନେ ଢୋଲ ବାଜସି, ଅଲଗା ବାଜା ବାଜସି, ସେନେ ଢାପ୍ ବାଜସି। ଢାପ୍ ଗୁଟେ ଅଲଗା ଟାଇପ୍ର ଢାପ୍ ସେଟା, ମାନେ ବଡ଼ ଖଞ୍ଜନି ହିସାବେ ସେଟା ବାଜସି, ସେ ଢାପ୍ଟେ ବାଜସି। ସେଟା ସେ ତାଙ୍କର ଭାଷା ଅଲଗା, ତାଙ୍କର କୁଇ ଭାଷା, ତାର ଯେନ୍ ଡ୍ୟାନ୍ସ ଅଲଗା, ତାର କଥାବାର୍ତ୍ତା, ତାର ଷ୍ଟାଇଲ୍ ଅଫ୍ ସିଙ୍ଗିଂ ଅଲଗା, ସବୁ ଡିଫରେନ୍ସ ଅଛି। ଆମେ ସୁନ୍ଦରଗଡ଼ ଗଲେ ଯେନ୍ତା ତାର ହଁ, ସୁନ୍ଦରଗଡ଼ ଗଲେ ପୁରା ଅଲଗା। ସେଟା ହଉଛି ଆପଣଙ୍କର, ମାନେ ପୁରା ସେ ସାନ୍ଥାଳି ଯେନ୍ ଇଏଟା। ଓରାମ ସାନ୍ତାଳୀ। ହଁ, ଓରାମ ସାନ୍ତାଳୀ ସବୁ ଯେତେ ସିଆଡ଼େ। ତ ଏତେ ବିବିଧ ହେଇଛେ ଆମର ଇଏ ଓଡ଼ିଶା ଭିତରେ। ଓଡ଼ିଶା ଟୋଟାଲ ହେ, ସିଆଡ଼େ ବି ଆପଣ ପଲ୍ଲୀ ଗୀତ ମାନେ ନାଇଁ ଗାଇବାର ଏବେ ସେ ନା। ନାଇଁ ଗାଇବାର। କିନ୍ତୁ ସିଆଡ଼େ ଯେନ୍ ଯେନ୍ ଜିନିଷ ମାନେ ଅଛେ, ସେଟା ମାନକେ ବି ଯଦି ଫୋକ୍ ହିସାବେ ଯଦି ତାକେ ବାହାର କରାଯାଏତା ଆର୍ ଦିଆଯାଏତା। ଯେନ୍ତା ସେ ଘୋଡ଼ା ନାଚ, ଏଟା ବହୁତ ଅଛି। ମୁଇଁ, ହଁ, ମୁଇଁ ତ ତୁଳସୀ ଅପା ଯେନ୍ କଲି ଅନୁପମ ପଟ୍ଟନାୟକ ସାଙ୍ଗରେ, ତୁଳସୀ ମୁଣ୍ଡାଙ୍କର ବାୟୋପିକ୍ କଲି ସେତେବେଲେ। ସେତେବେଲେ ମୁଣ୍ଡାରୀ ସଙ୍ଗୀତ ଉପରେ ମୁଇଁ ବେଶୀ ସେମାନେ ଇଏ କଲେ, ପ୍ଲସ୍ ବାରିପଦା ଝୁମର, ସେଟା ସମ୍ପୂର୍ଣ୍ଣ ଅଲଗା, ସେଟା ଡେଢ଼ା ବଙ୍ଗାଳୀ। ଆଚ୍ଛା, ଯେହେତୁ ବେଙ୍ଗଲୀ କଲଚର। ବେଙ୍ଗଲୀ କଲଚର ଅଛେ, ମାନେ ଓଡ଼ିଆ ଆଉ ବେଙ୍ଗଲୀର ମିକ୍ସ ସେଟା। କଥା ହଉଛି ଦେଖୁନ୍, ପାଖି ରେ ଆରେ ପାଖି, କେନ ଡାକ ନିଶା ଭରା ରାତି, କେନ ଡାକ ନିଶା ଭରା ରାତି, ପାଖି ରେ ଆରେ ପାଖି, କେନ ଡାକ ନିଶା ଭରା ରାତି, ସେ କି আমার ଉଡ଼ାଏ ପକ୍ଷୀ, ଆଧାଏ ରାତି ଦେଲାଏ ଫାଙ୍କି, ଚମକି ଉଠଲଇ ମୋର୍ ଛାତି ରେ, ଆରେ ପାଖି, କେନ ଡାକ ନିଶା ଭରା ରାତି। ଏଟା କଥା ଦେଖନ୍ତୁ, ଲେଖାଟା। ଏନ୍ତାକି ମୁଇଁ ଗୀତ ବନେଇଥିଲି, 212, ସେ ପଣିକିଆ ଉପରେ ଗୀତ ସେଟା, ମାଷ୍ଟର ପଣିକିଆ ଶିଖଉଛେ, ସେ ତାର ଉପରେ ଗୋଟେ ଝୁମର ଗୀତ କରିଥିଲି। ସେଥିରେ ଥିଲା, ସୁମସୁମା ଚିମକା ମାକା ମା ଦୁରଙ୍ଗା ଝିମକା ମାକା ମା ତାଳି ରେ, ତାଳି ରେ, ତାଳାୟ ବା ତାଳି ରେ। ସେଟା ସେ ମୁଣ୍ଡାରୀ ସଙ୍ଗୀତ ସବୁଟା। ଇଲା ଦାଦା ମିଶି କସୁସୁ ନେବୁ ଦୁରେଙ୍ଗେ ବୁରା ସାଥେ, ଆବୁ ଆବୁ ଗାପା ତିଙ୍ଗେ ମକର ବୁମାନା ତିଙ୍ଗେ ହାଏ। ମକର ଗୀତ। ମକର ଗୀତ। ତ ସିଆଡ଼ିକା ଯେ ଫୋକ୍ ଷ୍ଟଡି କରିକିରି ମୁଇଁ ସେନେ ୟୁଜ୍ କଲି, ଆଉ ବହୁତ ଆପ୍ରିସିଏସନ୍ କଲେ। ଆପଣ କେତେଟା ଲାଙ୍ଗୁଏଜରେ ଗାନା ଗାଇଛନ୍ତି? ଛଅ ସାତଟା ଭାଷାରେ ଗାଇଛେଁ। ରାଜସ୍ଥାନୀ ଗାଇଛେଁ, ବେଙ୍ଗଲୀ ଗାଇଛେଁ, ଆପଣଙ୍କର ଛତିଶଗଡ଼ି ତ ଗାଇଛେଁ, ନିଜର ଓଡ଼ିଆ ଭାଷା ଗାଇଛେଁ, ସମ୍ବଲପୁରୀ ଅଛେ, ଆସାମୀ ଗାଇଛେଁ। ତ ଏନ୍ତା ହେଇକରି ଛଅ ସାତଟା ଭାଷାରେ ଗାଇଛେଁ ଆକ୍ଚୁଆଲି। ଆଉ ଚେଷ୍ଟା କରିଛେଁ ବେଷ୍ଟ ଅଫ୍ the best. ମୋର ଇଚ୍ଛା ଅଛି ଗୋଟେ ତେଲୁଗୁ ଗାଇବାର୍ ଲାଗି, ତେଲୁଗୁ ଗାଇ ନାଇଁ ଏପର୍ଯ୍ୟନ୍ତ, ତେଲୁଗୁ କନ୍ନଡ଼ ହେଲା। ମୁଁ ବହୁତ ଚେଷ୍ଟା କରସି ଯେ ଗାଇବାର୍ ଲାଗି, କାହିଁକି ସବୁଥିରେ ତାର ମାନେ ଯେନ୍ ଭାଷାର ଯେନ୍ ଇଣ୍ଟୋନେସନ୍ ଆଉ ତାର ଯେନ୍ ଲାଙ୍ଗୁଏଜର ଯେନ୍ ଇଏ କଥା ଗୁଡ଼ାକ ଅଲଗା ଅଲଗା ଅଛି, ନିହାତି ଅଲଗା ଅଛି। কি করে যে বাঁচে চোখে শ্রাবণী, ভরসা রাখেনি কথা, ও ভরসা রাখেনি কথা, ভরসা দিয়ে। ଏଇଟା ବେଙ୍ଗଲୀ। ବେଙ୍ଗଲୀ। ହଁ, ତ ସବୁ ଜିନିଷର ଅଲଗା ଅଲଗା କଥା ଅଛି। ଆଉ ଭାଷା ବଡ଼ି ମିଠା କଥା ଅଛି। ଭାଷାର ଫୋକ୍କେ ନେଇକରି ବି ଗାଇଛେଁ ବହୁତ ଜାଗାରେ। ମ୍ୟୁଜିକାଲ ଇନଷ୍ଟ୍ରୁମେଣ୍ଟ ବାବଦରେ ଟିକେ କହୁନ୍, ଆପଣଙ୍କ ଫେଭରେଟ ମ୍ୟୁଜିକାଲ ଇନଷ୍ଟ୍ରୁମେଣ୍ଟ ଆଉ ଆମର କାଣା ଇନୁ କାଣା ଚାଲିଛେ, ଆମର ପହଲା ଜମାନାରୁ ଆଜ୍ ତକ୍। ଆଜ୍ଞା, ଆଜ୍ଞା। କେନ୍ କେନ୍ ଜିନିଷ ମାନେ? ଆକ୍ଚୁଆଲି, ମୁଇଁ ଆକ୍ଚୁଆଲି ବଜାଉଥିଲି, ଭାୟୋଲିନ୍ ବଜାଉଥିଲି। ମୋର ଗୁରୁ ସମୀର ନାୟକ, ସେ ବଜାଉଥିଲେ, ମୁଇଁ ଟିକେ ଟିକେ ଶିଖୁଥିଲି। ବଟ୍ ପୁରା ମୁଇଁ ନାଇଁ ଶିଖି ପାରିଲି। ମୁଇଁ ଗୀତକେ ପଳାଲି, ହାରମୋନିୟମ ବଜାଲି, କିବୋର୍ଡ ବଜାସି, ତବଲା ଟିକେ ଟିକେ ବଜଉଥିଲି, ମୁଇଁ ନିଜେ ବଜଉଥିଲି। ମ୍ୟୁଜିକାଲ ଇନଷ୍ଟ୍ରୁମେଣ୍ଟ ବିଷୟରେ ଆମର୍ ଫୋକ୍‌କେ ନେଲେ ଆପଣ ତ ଜାଣିଛନ୍ ଯେ ଏଛେନ୍ ଦୁଲଦୁଲି ବେଲେ ଢୋଲ, ନିଶାନ, ତାସା, ମୋହରି। ଆଉ ଝାଞ୍ଜକେ ଆମେ ଆଗରୁ ନାଇଁ ଥେ, ଏବେ ଅଛେ। ତ ଡନ୍‌ଥି ଖାଲି ଢୋଲ ବାଜସି। ଆଉ ଆମର୍ ଯେନ୍ତା ଦେଖୁନ୍ କାଣା ହେଇଛେ, ଆମର୍ ସବୁ ଅଲଗା ଅଲଗା ପାର୍ଟ ଅଛେ, ଟ୍ରେଡିସନାଲ ପାର୍ଟ ଅଛେ, ଆଧ୍ୟାତ୍ମିକ ପାର୍ଟ ଅଛେ, ଯେନ୍ଟା କି ପର୍ବପର୍ବାଣୀରେ ହେସି, କିଛି ଟ୍ରେଡିସନାଲ ଅଛେ, କିଛି ଆପଣଙ୍କର ଯେନ୍ଟା କି ଆମର ପୂଜା ପାର୍ବଣରେ ଲାଗ୍ସି, ପୂଜାରେ ବାଜସି, ତାର୍ ମାନେ ହେନ୍ତା କିଛି ଜିନିଷ ଅଛି। ପ୍ଲସ୍ ଆପଣଙ୍କର ଆମେ ଯେନ୍ତା କୀର୍ତ୍ତନର ତିନିଟା ପ୍ରକାର ଆମର ଏରିଆରେ ଅଛି। ଗୋଟେ ହଉଛି କୁଷ୍ଠଗୁରୁ ପଛେ ବାହାରଲା, କୀର୍ତ୍ତନ ଆଏ, ଆଉ ଗୋଟେ ହଉଛି ସମ୍ପ୍ରଦାୟ। ଇଟା ହଉଛି ଆଧ୍ୟାତ୍ମିକ ପାର୍ଟର ଗୋଟେ। ଇନେ କାଣା ହେଇଛି, ଇନେ ଲେଖା କଥା ସବୁ ଯେତେ ଚୈତନ୍ୟବାଦ ହେଲା କି ଯେନ୍ ଜିନିଷ ହେଲା, ଯେନ୍ ଲେଖା ଆପଣ କେବେ ବି ଦେଖିବେ, ସମ୍ପ୍ରଦାୟର ଲେଖା ଗୁଡ଼ାକ ଯେନ୍ତା ପାଲା ଗାଏସନ୍, ବହୁତ ଟିପିକାଲ ଏକଦମ ସାହିତ୍ୟ ଥିବା ତାର ମାନେ। ଗୂଢ଼ ରହସ୍ୟ, ଯେନ୍ ଜୀବନ ତତ୍ତ୍ୱ ଉପରେ ଥିବା। ଆଉ କୀର୍ତ୍ତନରେ ବି ସେମିତିଆ, ମାନେ ଯେନ୍ତା ନାମ ଜପ ପାଇଁ ହେଲା, ତ ସେଟା ଆଧ୍ୟାତ୍ମିକ ଚିନ୍ତାଧାରା। କୃଷ୍ଣ ଗୁରୁ ସେନ୍ତା କୃଷ୍ଣଙ୍କର ଭଜନ ପାଇଁ ହେସି। ସେନ୍ତା ଆପଣ ଡଣକେ ଯିବା ବେଲେ ସେଟା ଗୋଟେ, ଡଣ ଆଉ ଯେନ୍ ଆମର ଭର୍ଣ୍ଣି କଥା କୁହାଯିସି, ଇ ଦୁଇଟା ଜିନିଷ ଆମର ଯେନ୍ ପୂଜା ପର୍ବଣରେ, ଭର୍ଣ୍ଣିରେ ଆପଣ ସୁଲଖାଡ଼ି ଯେନ୍ ବୋଲସନ୍, ସୁଲଖାଡ଼ି, 64ଟା ପ୍ରକାରର ଯେନ୍ ଦେବାଦେବୀ ଆମର, 64 ପ୍ରକାର, ତାଙ୍କର ବାଜାକେ ନେଇକେ ସୁଲଖାଡ଼ି କୁହାଯାଏସି। ଗୋଟେ ଗୋଟେ ଖାଡ଼ିରେ ଚାରି ଚାରିଟା ବାଜା ଅଛି। ତ ସୁଲଖାଡ଼ି ଯେନ୍ଟା ଅଛି, ସେଟା ମାନେ ହଉଛେ, ସବୁ ଦେବୀ ମାନଙ୍କର ପାର୍ ମାନେ ଅଛି। ଆପଣ ସମଲେଇ ଦେବୀ, ଘଟାସନୀ, ସବକର, ସବୁ ଦେବୀର ପାର୍ ଅଛି। ଅଲଗା ଅଲଗା। ତ ଇଟା କାଣା ଦେଖୁନ୍, ଗୋଟେ ବହୁତ ବଢିଆ କଥା ହେ। ଯେତେବେଳେ ଆଗରୁ ବିହାଘର ଯାଉଥିଲେ ବଜାବାଲେ, ତ ସେମାନେ ପଚରୁ, ତମର ଦେବୀର ନାଁ କାଏଁଟା ପଚରା। ସେମାନେ ସବୁ ଜାଣି ମାନେ କେନ୍ କୁଲଦେବୀ। କୁଲଦେବୀ ହେଲା କି ଆପଣ ବାଟେ ଯେନ୍ ଗ୍ରାମ ଦେବୀ ହେଲେ, ତ ସେ ଦେବୀର ନାଁ ପଚରାବେ। କାଁ କରି ପଚରାସ? ସେତ୍କି ବେଲେ ସେ ବାଜାଟା ସେ ବଜାବେ। ଆଚ୍ଛା। ଆଉ ସେମାନେ ଜାଣିଥିସନ୍ ସେ ବାଜାଟା, କେତେ ଜ୍ଞାନୀ ଦେଖୁନ୍। ସେ ସବକର ବାଜା ଜାଣିଛନ୍, ଯେନ୍ ସୁଲଖାଡ଼ି ସେ ଭିତରେ ସେ ଦେବୀ ପାର୍ ଅଛି। ତ ଏଠି ସେ କେଡ଼େ ବଡ଼ କଲଚର, କେଡ଼େ ବଡ଼ କଥା ହେ। ଆମେ ମାନେ ଇଏ ମିସ୍ କରିଦଉଛୁ। ମିସ୍ କରୁଛୁ। ମାନେ ଆମ ପାଖେ ଆଉ ନାଇଁ ଆସେ। ନାଇଁ ଆସବାର ନ। ସେଟା ମାନେ ଆମେ ଆମ୍ୟୁଜମେଣ୍ଟରେ ନଉଛୁ। ଆମେ ସେଟାକେ ଗୋଟେ, ଆମର ଏଇଟା ଗୋଟେ ଧରୋହର ବୋଲି ନାଇଁ ଭାବବା। ନାଇଁ ଭାବବା। କିନ୍ତୁ ଆଉଟ ଅଫ୍, ମାନେ ଆମର ଯେନ୍ ଓଡ଼ିଶା ବାହାରେ ଆପଣ ଦେଖୁନ୍, ସବୁ ଜାଗାରେ ଆମରଟା ବୋଲୁଛନ୍ ସେମାନେ। ବୋଧେ ଏଇଟା ବୋଧେ ଆମର ଅସ୍ମିତା ଯେନ୍ଟା କହୁଛନ୍, ବୋଧେ ଏଇଟା ହେବାର କଥା। ହେବାର କଥା। ନିହାତି ହେବାର କଥା। ଏଇଟା ଆମେ ଏତ୍କି ଭାବବାର କଥା। ହଁ। ଅସ୍ମିତା ନାଇଁ କରି କରି ଆଟଲିଷ୍ଟ ଏଇଟା ମାନଙ୍କୁ ଉଦ୍ଧାର। ଏଛେନ୍ କାଣା ହଉଛେ କି ସେଲ୍ଫ ସେଣ୍ଟର୍ଡ ହେଇଯାଉଛି ସବୁ ଜିନିଷ। ଆପଣ ମାର୍କ କରବେ, ମୁଇଁ ଆଗ ବଡ଼ ହେବି, ମୋର୍ କଲଚର ବଡ଼ ହେଲେ ମୁଇଁ ବଡ଼ ହେବି ନା। ହଁ, ନିହାତି। ଇଟା ନାଇଁ ଭାବବାର କିନି, ମୋର୍ କଲଚରଟା ବଡ଼ ହଉ, ମୋର୍ କଲଚରକେ ଧରିକି ଯାଏ। ନାଇଁ, ମତେ ଜଣେ କହେଲା ରଙ୍ଗବତୀ ଗାଇଦେ, ରଙ୍ଗବତୀ ଗାଏ। ରଙ୍ଗବତୀ ଗୋଟେ ଗୀତ ଠିକ୍ ଅଛି, ଫୋକ୍ ରିଲେଟେଡ୍ ଗୀତ, କିନ୍ତୁ ରଙ୍ଗବତୀ ଆମର ଫୋକ୍ ନାଇଁ ସେ। ରଙ୍ଗବତୀ ଗୋଟେ ମାନେ ଆଧୁନିକ ଗୀତ, ଆଧୁନିକ ସମ୍ବଲପୁରୀ ଗୀତ। ଗୀତ। ହଁ, ବହୁତ ପପୁଲାର କଲା, ଲୋକ ଜାନଲେ ଯେ ଏଇଟା ଗୋଟେ ଫୋକ୍ଟେ ବୋଲେ, ସେ ଦ୍ୱାରା କି ଆମେ, କିନ୍ତୁ ଆମର ଫୋକ୍ଟା ଅଲଗା ଅଛି ନା। ଅଲଗା ଅଛି। ଆମେ ଡାଲଖାଇ ଯେନ୍ କହେସୁଁ, ଡାଲଖାଇରେ ଗୀତ ନାଇଁ ଥାଇ, ପରେ ହେଲା ଗୀତ। ପରେ ହେଲା, ଆଚ୍ଛା। ରସରକେଲିରେ ଗୀତ ପରେ ହେଲା, ସବୁ ଯେତେ ମୋହରି ଥି ବାଜୁଥିଲା। ଟ୍ରେଡିସନାଲ ସବୁ ଯେତେ ଆପଣଙ୍କର ବିନକାମରା ହେଲା, ରସରକେଲି ହେଲା, ଡାଲଖାଇ ହେଲା, ପାଏନ୍ ଗଧା ହେଲା, ଯାହା ଏଇଟା ସବୁ ଆମର, ମାନେ ଯେନ୍ ମ୍ୟାରେଜ କଲଚରରେ ଅଛି, ଯେନ୍ ଟ୍ରେଡିସନାଲ ଫର୍ମାଟରେ ଅଛି, ସେଟା ମାନେ ବାଜୁଥିଲା। ଧୀରେ ଧୀରେ ସେଟା ମାନେ କେତେଟା ଜାଗାରେ, ଡାଲଖାଇ ଦେବୀ ଯେତେବେଳେ ଉଭରିବେ, ସେତେବେଳେ ଡାଲଖାଇ ବାଜେ, ଟା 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 ଏନ୍ତା ବାଜବା। ତ ମୋହରିର ଇଟା କଥାକେ ଆମେ ତାପରେ ସେଟା ଗୀତ ଲେଖଲୁ। କାଁ କରିକି ଲୋକକେ ମନେ ରହବାର୍ ଲାଗି ସୁବିଧା ହେବା। ସୁବିଧା। ଇଟା ଡାଲଖାଇ, ଇଟା ରସରକେଲି, ଇଟା ମାଇଲା ଜଡ଼। କିନ୍ତୁ ଯଦି ଫୋକଲୋର ଦେଖବେ, ସଜନୀ ହେଲା, କୁକିଲ ହେଲା, ଇଟା these are the folklore original. ଲହରୀ ହେଲା, ଆଉ ବହୁତ ବାଙ୍ଗରି ହେଲା, ଝରି ହେଲା, ବହୁତଟେ କଥା ଅଛି। ତ ସେ ଏନ୍ତା 120 ଟାଇପ୍ସ ଅଛି, ସେଟା ଆମର ଫୋକଲୋର। ତ ଏନ୍ତା ଡିଫରେନ୍ସେସ୍ ଅଛି ସବୁ ଜାଗାରେ। ଡଣ୍ ଆପଣ ଦେଖୁନ୍, ଡଣ୍ ଯେନ୍ତା ଆମର ଯେନ୍ତା ଆଧ୍ୟାତ୍ମିକ ଯେନ୍ତା ଆମେ କାଣା କହେସନ୍ ଏଟାକେ, ଉଭରେନ୍ ପାର୍, ଯେନ୍ଟା କି ଦେବୀ ମାନେ ଜାଗୃତ ହେସନ୍, ଜାଗୃତ ହେସନ୍। ବହୁତ ଜିନିଷ ମାନେ, ବହୁତ କଥା ମାନେ ରିସର୍ଚ୍ଚରେ ଆଏସି, ଆମେ ବୁଝବାର୍ ଲାଗି ଚେଷ୍ଟା କରସୁଁ। ତ ଏନ୍ତା ଯେନ୍ତା ଗୋଟେ ଜିନିଷ, ଛୁଟିଆ ଜିନିଷଟେ, ଦୁଇଟା ପ୍ରକାର ଅନାହତ ନାଦ ଆଉ ଆହତ ନାଦ ଅଛି ଆମର ରିଦମ୍ସରେ। ଅନାହତ ନାଦ ମାନେ ହଉଛି, ମାନେ ଉଲ୍ଟା ଗିଜା, ଇଟା ହଉଛି ଆହତ ନାଦ। ଆଚ୍ଛା। ଯେ ଡାଇରେକ୍ଟଲି ଷ୍ଟ୍ରାଇକ୍ ହବା। ଷ୍ଟ୍ରାଇକ୍ ହବା, ହଁ। ଇନଡାଇରେକ୍ଟଲି ସେ ତାକ୍, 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 ଇଟା ସବୁ ଅନାହତ ନାଦ। ଦେବୀ ପାର୍ ଯେତ୍କି ଅଛେ, ସବୁଥିରେ ଆହତ ନାଦରେ ଅଛେ। ଗିଜାଣ, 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 ଗିଞ୍ଜି, ଗିଜାଣ, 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 ଗିଞ୍ଜି, ଗିଜାଣ, ଗିଜାଣ, କେନ୍ସି ଜାଗାରେ। କିନ୍ତୁ ଆମର ଯେନ୍ ଗିଜାଣ, ଗିଞ୍ଜି, ଗିଜାଣ, ଗିଜାଣ, ଇଟା ମାନେ ଆହତ ନାଦ ମିଶିଗଲା। ହଁ। ମାନେ ତ ଏଥିରେ ଦେବୀ, ହଁ, ଉହିଆ ରହୁଛେ। ତ ଦେବୀ ପାର୍ ଯେତ୍କି ଦେଖବେ, ତାକୁ ଉତ୍କାବାର ଲାଗି ଆହତ ନାଦର ୟୁଜ୍ ହେସି। ଆହତ ହେଲା ପରେ ତାପରେ ଧୀରେ ଧୀରେ କରି ସେ ନିଶ୍ୱାସ ନେବାର୍ ଲାଗି ଫେର୍ ଅନାହତ ନାଦ ମିଶେଇ ମୁଶା କରି ତାଙ୍କୁ ସେ କରାହେସି। ଇ ଯେନ୍ ବହୁତ ସାଇନ୍ସ ଅଛେ ଏଥି ଭିତରେ, ଇ ସାଇନ୍ସକେ ବି ଆମେ ଜାନବାର ଦରକାର ଅଛି। ବହୁତ ଦରକାର। ବହୁତ କଥା ଅଛି। ଆଉ ସବୁଠୁ ବଡ଼ କଥା, ଆପଣ ବି ମାର୍କ କରିଥିବେ, ଯେତେବେଳେ ବାଜା ବାଜସି, ଆପଣକେ ଗୋଡ଼ ଉଠସି। ବିକଜ କାହିଁକି? There is connection ନା। ସେ ଯେନ୍ ଇମୋସନାଲ କନେକ୍ସନ ଅଛି କି ସେ ଯେନ୍ ଫ୍ରିକ୍ୱେନ୍ସିର ଟ୍ରାନ୍ସଫର୍ମେସନ ଅଛି। ଆମେ କହେସୁଁ ଅନୁନାଦ ଗୋଟେ ଜିନିଷଟେ ଅଛି। ଅନୁନାଦ ମାନେ ଜଣେକେ ଯଦି ସାରେ ବାନ୍ଧି ଦେଇଥିବେ, ଆଉ ଗୋଟେ ବି ସାକେ ବାନ୍ଧି ଦେଇଥିବେ, ଯଦି ଇଟାକେ ବଜାବେ, ଇ ବାଜବା ଅଟୋମେଟିକାଲି। These are called ଅନୁନାଦ, ଅନୁକରଣୀୟ ନାଦ, ଅନୁନାଦ କ୍ଲାସିକାଲରେ ଅଛି। ଜଷ୍ଟ ଲାଇକ୍ that, ଯେତେବେଳେ ଆପଣଙ୍କ ସେ ରିଦମ ବାଜୁଛି, ସେ ରିଦମରେ ଏନ୍ତା ଫ୍ରିକ୍ୱେନ୍ସି ଅଛି, ଆପଣଙ୍କର ଭିତରେ ବି ସେ ଫ୍ରିକ୍ୱେନ୍ସି ଅଛି। ଅଛି। ତାର ଦ୍ୱାରା ସେଟା ଝଙ୍କରୁଥିବ, ତାର ଦ୍ୱାରା ଆପଣ ନାଚୁଛନ୍। ଇ ଯେନ୍ କଥାଟା, ଇ ଯେନ୍ ମ୍ୟୁଜିକାଲ ସାଇନ୍ସ ଅଛି ଏଇଥିରେ, ଆମେ ଖାଲି ଭାବୁଛୁ ନାଚ ଆମକେ ଉତ୍କେଇ ଦଉଛୁ ବୋଇଲେ, ବଟ୍ ସେଥି ଭିତରେ ସାଇନ୍ସ ଭିତରେ ଅଛି। ତ ସେ ଯେନ୍ ବାଜା ବଜଉଥିଲା, ସେ ସାଇଣ୍ଟିଷ୍ଟ ମାନକେ ଭାବୁନ୍, ଯେନ୍ ମାନେ ସେ ବାଜା ବନେଇଥିଲେ। ବନେଇଥିଲେ, ଡେଫିନେଟଲି। They are the great scientist. ନିଶ୍ଚିତ ଭାବରେ। Those people are all are scientist also ମୁଇଁ। ବିକଜ ଇ ପ୍ରକାରର ବାଜା ବାଜଲେ ଇ ନାଚୁଛି। ଇ ନାଚୁଛେ। ଦେବତାକେ ନଚେଇ ପାରୁଛନ୍, କେଡ଼େ ବଡ଼ କଥା। କେତେ ବଡ଼ କଥା। ଲୋକକେ ନଚେଇ ପାରୁଛନ୍, ଗୁଟେ ଡ୍ୟାନ୍ସରକେ ନଚେଇ ପାରୁଛନ୍, ତାର ମନୁକର ମନ ନାଇଁ ନଚବାର୍, ତାର ଉତ୍ଫୁଲ୍ଲିତ ହେଇକି ନାଚୁଛେ। ତ ସେ ଯେନ୍ ଫ୍ରିକ୍ୱେନ୍ସିର ଟ୍ରାନ୍ସଫର୍ମେସନ ହଉଛି, ସେ ଫ୍ରିକ୍ୱେନ୍ସିର ଯେନ୍ ଟ୍ରାନ୍ସଫର୍ମର ହେବା ଦ୍ୱାରା ଯୋଉ ମ୍ୟୁଜିକାଲ ଗୁଟେ ଏନଭାୟରନମେଣ୍ଟ ତିଆରି ହଉଛି, ଯେନ୍ ଫ୍ରିକ୍ୱେନ୍ସିର ଆଦାନ ପ୍ରଦାନ ହଉଛି, ସେଟା ଗୋଟେ କେଡ଼େ ଗ୍ରେଟ୍ ଥିଙ୍ଗ। ଆମର ଫୋକ୍ରେ ସେଟା ବହୁତ ବ୍ୟୁଟିଫୁଲି ସେଟାକେ ଡେସ୍କ୍ରାଇବ୍ କରାହେଇଛି। ତ ଇଟା ଆକ୍ଚୁଆଲି ଲୋକଲୋଚନକେ ପହଞ୍ଚିବାର ବହୁତ ଜରୁରୀ। 100% ହେବାର କଥା। ଆଉ ମୁଇଁ ତ କହେମି ସରକାରକେ, ମୁଇଁ ଏଛେନ୍ ବି କହିଦଉଛେ ଆପଣ ପଡକାଷ୍ଟ ମାଧ୍ୟମରେ ଯେ କ୍ଲାସିକାଲ ଇନଷ୍ଟିଚ୍ୟୁଟ ହଉ, କିନ୍ତୁ ଗୋଟେ ଗୋଟେ ଫୋକ୍ ଇନଷ୍ଟିଚ୍ୟୁଟ ହଉ, ଯେନ୍ ମାନେ ଗୁଣୀ ଜ୍ଞାନୀ ଲୋକ ଅଛନ୍, ଯେନ୍ଥିରେ ଯେନ୍ ମାନେ ବେଷ୍ଟ ଅଫ୍ the best, ଜଣେ ଢୋଲ ଥି ବେଷ୍ଟ ଅଛେ, ସମସ୍ତେ ଆନିକରି ପ୍ରଫେସର କରୁନ୍ ସେନେ, ଆଉ ଆମର ପିଲାମାନକେ ଆଉ ଥରେ ଶିଖେଇ ଯାଉନ୍। ତାର ଦ୍ୱାରା କାଣା ହବେ, କାଲକେ ଆପଣ ଦେଖିବେ ଯେ ଆମର ଜିନିଷଟା ଅଛି। ବଞ୍ଚିକରି ରହିଛି। ବଞ୍ଚିକରି ରହିଛି। ନା, ଆପଣ ଦେଖୁନ୍, ଯେନ୍ତା କି କହେସନ୍ ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ କପଡ଼ା, ମାଧୁରୀ ଦୀକ୍ଷିତ ପିନ୍ଧଲେ। ଆଜ୍ଞା, କାଇଁ କରି ପିନ୍ଧଲେ? ଐଶ୍ୱର୍ଯ୍ୟା ରାୟ ପିନ୍ଧଲେ। ଆମେ ବହୁତ ପହଞ୍ଚାଲୁ ସେନ୍ତା। ପହଞ୍ଚାଲୁ। ଆମେ ବହୁତ ଖୁସି ହେସୁ। ଖୁସି। କିନ୍ତୁ ଡେଲି ଯେନ୍ ପିନ୍ଧୁଛନ୍, ଆମର ସବୁ ବିହା ଥି ଏତ୍କି ଖଣ୍ଡ ଦେବାର ଅଛେ, ସେତ୍କିଟା ଦେବାର ଅଛେ, ମାଇଁ ସାର୍, ଆଇ ସାର୍, ଦେବାର ଅଛେ, ସେଟା ଗୋଟେ ଆମେ କଲଚରରେ ରଖିଦେଇଛୁ। ରଖିଛୁ, ହଁ। ରଖିଛୁ ବୋଲିକରି ଆଜିକାଲି 65% ଅଫ the କନଜମ୍ପସନ ଆମେ ଲୋକାଲ କରୁଛନ୍। ଲୋକାଲ କରୁଛନ୍। ସେଥିଲାଗି ଜିଇଁ କରି ରହିଛି। ରହିଛି। ଅଦରୱାଇଜ ନାଇଁ ବଞ୍ଚି। ବାସ୍, ବାସ୍। ତ ଆମେ ମ୍ୟୁଜିକ କେ ବି ସେନ୍ତା ନେମା। ହଁ, ନିହାତି। ଆଗକେ ନେବାର ବହୁତ ଜରୁରୀ। ଗୋଆରେ ଯେତେବେଲେ ଇ ମ୍ୟୁଜିକ ଶୁଣଲେ, ମୁଇଁ ନାଇଁ ଯାଇଥାଇ, ମତେ ଡାକିଥିଲେ ଗୋଆ ଫେଷ୍ଟିଭାଲରେ, ନାଇଁ ଯାଇପାରି, କାରଣ କିନ୍ତୁ ସେନେ ଯେତେବେଲେ କେ ନାନା ପାଟକର ଶୁଣଲେ ମୋର୍ ମ୍ୟୁଜିକ କେ, ମୋର୍ କମ୍ପୋଜିସନ ମାନେ, ସେ କହିଲେ କି "ऐसा म्यूजिक मैं कभी नहीं सुना था।" ତ ଗୁଟେ ଜିନିଷ ତ ଗଲା ଗୁଟେ ଲୋକ ପାଖକେ, ଗୁଟେ ଲୋକ ରେକଗ୍ନାଇଜ କଲା, "नहीं, ऐसा नहीं सुना हूँ।" କଲା କି ଏନ୍ତା ଗୁଟେ ଜିନିଷଟା ଅଛି। यस, ऐसा म्यूजिक मैं कभी नहीं सुना था। This is the first time. ତାହେଲେ ଆମେ କେତେ ପଛେ ଅଛୁ, ସେଟା ବି ଜାଣବାର କଥା। ଜାଣବାର କଥା। ଯାହା ହଉ, ସବ୍ୟସାଚୀ ମହାପାତ୍ରଙ୍କୁ ଧନ୍ୟବାଦ ଦେବି ଯେ ଯାଇକରି ପହଞ୍ଚାଲେ। ପହଞ୍ଚାଲେ ସେଠି। ପହଞ୍ଚାଲେ ସେନକି। ଗୋଆକେ ପହଞ୍ଚିଲା ସେଟା, ଲୋକ ଶୁନଲେ, ତ ସେଟା ବହୁତ ଗ୍ରେଟ୍ ଥିଙ୍ଗ ଆକ୍ଚୁଆଲି। ନିହାତି, ନିହାତି ଭାବରେ। ତ ମୁଇଁ କହବାର କଥା ଯେ ଇ ଜିନିଷକେ ଆମେ ସମସ୍ତେ ମିଶିକି ପହଞ୍ଚାଇବାକୁ ପଡବା। ମୁଇଁ ଏକଲା ଲାଗଲେ କିଛି ଏକଲା କେହି କିଛି ନାଇଁ କରିପାରନ୍। ମୁଇଁ ଖାଲି ଏକଲା ଦୌଡୁଥିମି ବେଲେ ନାଇଁ ହୁଏ କିଛି। ନାଇଁ ହୁଏ। ମୁଇଁ ଅନୁରୋଧ କରମି ଯେ ଯେତ୍କି ଆମର କଲଚର, ଗୁଟେ ଗୀତ, କମ ସେ କମ ଗୁଟେ ଗୀତ ବି ପିଓର କଲଚରକେ ନେଇକରି ପ୍ରେଜେଣ୍ଟ କରୁ। ଇନୁ ସେନୁ ଖଣେ ଆଣିକରି ନାଇଁ, ନାଇଁ। ଯୁଡ଼ା ଯୁଡ଼ି କରି ନାଇଁ କରୁ। ନାଇଁ କରୁ। ମୁଇଁ ହେଥିର୍ଲାଗି କହୁଛେଁ ଯେ କଲଚରକେ ଟିକେ ପଢ଼ିକରି, ତାକେ ଟିକେ ବୁଝିକରି, ରିସର୍ଚ୍ଚ କରିକରି, ଯେତେବେଲେ ମୁଇଁ ହେ ତୁଳସୀ ଅପା କଲି, ସେତେବେଳେ ମୁଇଁ ହେ କଲଚର ବିଷୟରେ କିଛି ନାଇଁ ଜାଣିଥି, ମୁଣ୍ଡାରୀ ସଙ୍ଗୀତ ବିଷୟରେ କିଛି ନାଇଁ ଜାଣି। ମୁଇଁ ଗଲି, 6 ଦିନ ରହିଲି ସେନେ। ଜଣେ ବୁଢ଼ା 95 ଇୟର୍ସର ବୁଚା ଭାଇ ଅଛନ୍, ତାଙ୍କନୁ ଶିଖଲି ବହୁତ ଜିନିଷ, ବହୁତ ଜିନିଷ, ବହୁତ ଗୀତ ଶିଖଲି। 35, 40 ସଙ୍ଗସ୍ ଶିଖଲି। ତାପରେ ତାଙ୍କର ଯେନ୍ ମୁଣ୍ଡାରୀ ଯେନ୍ ଡ୍ୟାନ୍ସ କରସନ୍, ସେମାନଙ୍କ ପାଖେ ଗଲି, ସେମାନଙ୍କର ଗୀତ, ନାଚ, ତାଙ୍କର ଷ୍ଟେପିଂ ଷ୍ଟାଇଲ ଗୁଡ଼ାକ ଦେଖିଲି, ସେ କେମିତି କରୁଛନ୍, କାହିଁକି ସେ ଅନୁସାରେ ହିଁ ସେ ରିଦମ ତିଆରି ହଉଛି। ତିଆରି ହଉଛି, ହଁ। ତ ସବୁ ରିସର୍ଚ୍ଚ କଲା ପରେ ଗୀତ ବାହାର କଲି। ଆଉ that two ସେଥିଲାଗି ସେଟା ବି ଷ୍ଟେଟ୍ ଆୱାର୍ଡ ପାଇଲା। ତ ନାଇଁ ରିସର୍ଚ୍ଚ କଲେ ନାଇଁ ହୁଏ। ନାଇଁ, ନାଇଁ ହୁଏ। ନାଇଁ ହୁଏ। ଆପଣଙ୍କର ନେକ୍ସଟ ପିକ୍ଚର ଗୋଟେ ଆସୁଛି ଗୁଦନୀ। ଆଜ୍ଞା। ତା ବାବଦରେ କିଛି କହୁନ୍। ଗୁଦନୀ ଆକ୍ଚୁଆଲି ଗୋଟେ କଲଚରକେ ରିପ୍ରେଜେଣ୍ଟ କରୁଛି। ଆପଣ ବନାଗୁଦା ଶୁଣିଥିବେ। ଆକ୍ଚୁଆଲି ବନାଗୁଦାଟା ହଉଛି ସେଇ ଗୁଦନୀର ମେନ୍ କନସେପ୍ଟ। କାଁ କରି ଲୋକମାନେ ଗୁଦେ ହେଲେ, ବନାଗୁଦାଲେ, ସେ କଥାକେ ନେଇକରି ସେ ପିକ୍ଚର ଟୋଟାଲ ହେଇଛି। ଆଉ ଭାରି ସୁନ୍ଦର ଭାବରେ କରିଛନ୍ ଗଦା ବାରିକ ସେଟା। ଆଉ ଗୋପାଳ ପ୍ରଧାନ ଅଛନ୍ ତାର ମାନେ କ୍ୟାମେରାମ୍ୟାନ୍, ମୁଇଁ ମ୍ୟୁଜିକ୍ କମ୍ପୋଜିସନ୍ କରିଛି। ଆଉ ସେଥିରେ ଦୁଇଟା ନ ଗୀତ ଅଛି। ଆଉ ମେନଲି ମଣିଷର ପେନ୍‌କେ ସେନେ ଦେଖେଇଛେ, ମାନେ ମଣିଷର ସୋସିଆଲ ପେନ୍ କେତେ ଦୂର ହେଇପାରେ, ଯେନ୍ଟାକି ଆମେ ଏଛେନ୍ ରିଫର୍ମେସନରେ ଆଣୁଛୁଁ, ସେଟାକି ସୋସିଆଲ ପେନ୍‌ଟା ଯେନ୍ଟା ଥିଲା, ଯେନ୍ ଯେନ୍ ଜିନିଷ ଭୁଲ ଥିଲା, ଠିକ୍ ଠିକ୍ କରୁଛୁ ଆମେ। ସେ ପେନ୍‌ରୁ ଗୋଟେ ଜିନିଷଟେ ତିଆରି ହେଲା, ସେ ପେନ୍‌ରୁ ତିଆରି ହେଇଛି। ସେ ପେନ୍ ଦେଲା ପରେ ଯାଇକରି ମଣିଷ ଚିନ୍ତା କରୁଛି ଇଟା କଲେ ହେବା ବୋଲିକି, ସେଟାକେ ନେଇକରି ଗୁଦନୀ ଆକ୍ଚୁଆଲି ହେଇଛେ। ଆଉ ବ୍ୟୁଟିଫୁଲି, ମାନେ ବହୁତ ବଢ଼ିଆ କରାହେଇଛେ। ଆଗକେ ପଶ୍ଚିମ OTT ପ୍ଲାଟଫର୍ମରେ ଆସୁଛେ ସେଟା, ବହୁତ ବହୁତ ଜଲ୍ଦି ଆସୁଛେ। ଆଉ ସେଥିରେ ଆପଣ ଗୀତ ଶୁଣବେ ଏକା, କାଁ କରି କହୁଛେ, ଆମର କଲଚରର ଆଉ ଗୋଟେ ଡିଫରେଣ୍ଟ ପାର୍ଟ ଦିଶଛେ ସେନେ। ଆଉ ସେ ଗୀତ, ଏନ୍ତା ଗୀତ କମ୍ପୋଜିସନ୍ ନାଇଁ ନ ଆଗରୁ, ମୁଇଁ ଯେତ୍କି ଶୁନିଛେ। ଆଉ କି ସେ କନସେପ୍ଟ ଅଛେ ବୋଲି ବି ବୁଡ଼ାଏ ଲୋକ ନାଇଁ ଜାନି। ସେ ଯେ କନସେପ୍ଟ ଯେନ୍ କଥାଟା ଅଛେ, କିଛିଟା ଇନ୍ସପାୟାର୍ଡ ବାୟ କୁଇ, ସିଆଡ଼ିକା ସେ ଷ୍ଟୋରି, ତ ସେ କୁଇ ଭାଷାର ଫର୍ମାଟ ଅଛେ, ତାଙ୍କର କନ୍ଧନର ଯୋଉ କଥା ଗୁଡ଼ା ଅଛେ। ତାର ବାହାରେ ଆମର କଲଚରର ଗୁଟେ ଗୀତ ଅଛି, ଯେନ୍ଟା କି ଟାଇଟଲ ଅଛି ଗୁଦନୀ, ଯେନ୍ଟା ମାନସୀ ପାଣିଗ୍ରାହୀ ଗାଇଛନ୍। ସେଥିରେ ବି ରିଦମ ନାଇଁନ, ବଟ୍ ଇଟ୍ ମାନେ ପୁରା ମାନେ ଲୋକଙ୍କୁ ଝଞ୍ଝଡ଼ି ଦେବା ପୁରା, ଏକଦମ ହଲେଇ ଦେବା ପୁରା। ସେ ଗୀତ ସେନ୍ତା ଅଛି। ଗୀତର ଲେଖା ବହୁତ ସୁନ୍ଦର ଲେଖିଛନ୍ ସର୍ବେଶ୍ୱର ଭୋଇ। ସର୍ବେଶ୍ୱର ଦୁଇଟା ଯାକ ଗୀତ ଲେଖିଛନ୍, ବଢ଼ିଆ ଲେଖିଛନ୍, ବହୁତ ସୁନ୍ଦର ଲେଖିଛନ୍। ଆଉ ଆଗକେ ଆସୁଛେ, ଆଉ ମ୍ୟୁଜିକାଲି ତ ଭଲ୍ ଲାଗ୍ବା 100%। ତାର ବାହାରେ ଫିଲ୍ମର କନସେପ୍ଟ ଆଉ ଯେନ୍ କଥା ଲେଖା ହେଇଛେ, ବହୁତ କଲଚର ପୁରା ଏକଦମ ଦିଶୁଛେ ସେନେ। ସବୁ ଟିଟବିଟ୍ ଜିନିଷ ଦେଖିଛନ୍ ସେନେ କଥା। ମାନେ ଆଶା କରୁଛୁ ହେନ୍ତା ଫିଲ୍ମ ମାନେ ଆସୁ। 100% ଆସବା। ଆହୁରି ଆଗକେ ଆସୁଛେ, ଆପଣମାନେ, ମେରିଆ ଅଛେ ଆଗକେ, ବହୁତ ବଢ଼ିଆ ବଢ଼ିଆ ଫିଲ୍ମ ଆସୁଛେ ଆଗକେ। ମୁଇଁ ତ କରୁଛେଁ ଏବେ ଆଗକେ ଗୁଟେ ଯୋଡ଼େ ଫିଲ୍ମ କରୁଛେଁ, ଯେନ୍ଟା କି ଆଉ ଗୋଟେ ବହୁତ ଆଗରୁ କରିଥିଲି ଦର୍ପଣ ବୋଲି, ଦର୍ପଣ ଆସବା, ଆଉ ଟିକେ ଲେଟ୍ ଲାଗ୍ବା। ଧୀରେ ଧୀରେ ହଉଛି, ବହୁତ କଲଚର ଫିଲ୍ମ ବି ଆସୁଛେ, କଲଚର ସାଙ୍ଗେ ମଡର୍ନ ବି ଫିଲ୍ମ ଆସୁଛେ। ମୋର୍ ନିଜର ଫିଲ୍ମ ଗୋଟେ ସୁନ୍ଦରୀ ଆଗକେ ଆସବା, ଯେନ୍ଟା କଲଚର ବି ଅଛେ, ବଟ୍ ମଡର୍ନ ଯେନ୍ଟା କି କମର୍ସିଆଲ ହେବା କଥା, ସେଟା ବି ଅଛେ, ମିଶି ଅଛେ। ଆମେ କଲଚରକେ ବି ଦେଖେଇଛୁଁ, ବଢ଼ିଆ କଲଚରକେ ଦେଖେଇଛୁଁ, ଆଉ ସେଟା ବି ଆସବା ଆଗକେ ନିହାତି। ମତେ ଲାଗ୍ସି ସାଉଥର ଫିଲ୍ମ ଏଥିଲାଗି ଲୋକ୍ ରିଲେଟ୍ କରିପାରସନ୍ ବୋଲି ଭଲ୍ ଚାଲସି ବାଗିର୍ ଲାଗ୍ସି। ସେମାନେ ଯେତେ ହାଇ ଷ୍ଟାଣ୍ଡାର୍ଡ ଦେଖିଦଉନ୍, କିନ୍ତୁ ତାଙ୍କର ଗାଁ ଆଡ଼େ ଦେଖେଇଥିବେ, ତାଙ୍କର ଜମିବାଡ଼ି ଟିକେ ଦେଖେଇଥିବେ, ଗାଏ ଦେଖେଇଥିବେ, ଦାମୁର ଦେଖେଇଥିବେ, ମାନେ ହେନ୍ତା। ଆଜ୍ଞା। ଯେତେ ଥିଲେ ବି ସେମାନେ ଟିକେ ହଁ, ଏଇଟା ବଢ଼ିଆ ପଏଣ୍ଟଟେ କହିଲେ ଆପଣ ଯେ ଆମେ ଯେତେ ମଡର୍ନ ହେଲେ ବି, ମତେ ଗୁଟେ ଆପଣ କଥା କହୁନ୍ ଯେ ଆମେ ଯେତେ ମଡର୍ନ ହେଲେ ବି ଆମର ଯେନ୍ ଖାନ ପାନ, ଆମର ଯେନ୍ କଲଚରକେ ଆମେ ଭୁଲି ପାରୁଛୁ କେଁ? ନାଇଁ ପାରୁ। ପଖାଲ ଖାଇବା ଛାଡ଼ି ପାରୁ। କେବେ ଛାଡ଼ି ପାରବେ? ନାଇଁ ଛାଡ଼ି ପାର। ତ ଆମେ କେନେ ନା କେନେ ଆମେ ଖୋଜୁଛୁ ଆମର କଲଚରକେ। ତ ଆମେ ଫିଲ୍ମଟା କାହିଁକି ନାଇଁ ଦେବା? ଆମେ ମଡର୍ନ ହେଲୁ ବୋଲିକେ ମଡର୍ନ ସବୁ ଜିନିଷ କର୍ମୁ, ହେନ୍ତା କିଛି ଗ୍ୟାରେଣ୍ଟି ନାଇଁ। ନାଇଁ। ସେ କଲଚର ବି ଥିବା। ହଁ। ସେଟା ହଉଛି ସେଇ ସାଉଥ ଇଣ୍ଡିଆନ ମାନଙ୍କର ଇଏ। ସେଥିଲାଗି ଏତେ ଭଲ୍ ଚାଲୁଛି। ହଁ, ସେ କଣ୍ଟ୍ରାଷ୍ଟ କେନ୍ତା ଦିଶବା, କଣ୍ଟ୍ରାଷ୍ଟ କେନ୍ତା ଗୋଟେ ଗାଁ କଲଚର ଉଠିକି ଜଣେ ଲୋକ ବଡ ହେବା, ସେ କଣ୍ଟ୍ରାଷ୍ଟଟା ଦିଶବା, ସେ ଲୋକର ଜର୍ଣ୍ଣିଟା ଦିଶବା, ସେ ଲୋକର ଷ୍ଟ୍ରଗଲଟା ଦିଶବା ବେଲେ ସିନା ଲୋକ ରିଲେଟ୍ କରବେ ଯେ ମୋରଟା ଏଇଟା ବୋଲିକି। ହଁ। ମୋର୍ କଥାକେ କହେଲା ବୋଲିକି ଲାଗ୍ବା ନା। ସବୁ ମଣିଷ ଚାହୁଁଛନ୍ ନା ଗୋଟେ ଗାଁରୁ ଯାଇକିରି ସହରରେ ବସବା ପାଇଁ, ସବୁ ମଣିଷ ଚାହୁଁଛନ୍। ତ ସେ ଯେନ୍ ଷ୍ଟ୍ରଗଲ ଆଉ ସେ ଜର୍ଣ୍ଣି, ସେ କଲଚରର ମାନେ ଯେନ୍ ଏକ୍ସଚେଞ୍ଜଟା, ସେଗୁଡ଼ାକ ଦିଶବାର କଥା ନା, ସେଟା ନାଇଁ ଦିଶବାର ଯେହେତୁ ଲୋକ ରିଲେଟ୍ ନାଇଁ କରିପାରନ୍। ମତେ ଲାଗ୍ସି ସେ ଜାଗାରେ ଆମର ଓଡ଼ିଆ ଫିଲ୍ମ ଟିକେ ନାଇଁ କରନ୍, ରିଲେଟ ନାଇଁ। ଓଡ଼ିଆ ଫିଲ୍ମ କାଣା ହଉଛି କି କପି ଲାଗ୍ସି। ମୁଇଁ ନାଇଁ କହେ କପି, ବଟ୍ ଇନ୍ସପାୟାର୍ଡ ହେଇଯାଏସନ୍ ବହୁତ ଜଲଦି। ଗୁଟେ କପିକେ ଗୁଟେ ଫିଲ୍ମର ଇନ୍ସପିରେସନ ଆସନ୍। ଆଉ ଟିଟବିଟ୍ ସେ ସେମ୍ ଜିନିଷ। ଆଚ୍ଛା, ମୁଇଁ ଯେନ୍ଟା ଦେଖି ସାରିଛେ ଅଲରେଡି ଗୁଟେ ବଡ ପ୍ଲାଟଫର୍ମରେ, ମୁଇଁ କାଁ କରି ଦେଖବାର୍ ଲାଗି ଯିମି? ମୁଇଁ ଅଲରେଡି ସେଟା ଯଦି ଦେଖିଥିମି ଆପଣଙ୍କର ତେଲୁଗୁ ଫିଲ୍ମରେ, ମୁଇଁ ଆପଣ ଓଡ଼ିଆ ଫିଲ୍ମ କାହିଁ ଦେଖି? ବିକଜ ସେଟା ବେଷ୍ଟ ହେ। ଆଉ ସେଥିର୍ଲାଗି କାନ୍ତାରା ଚାଲଲା ନା, କାନ୍ତାରା କଲଚର ଦେଖେଇଛେ, ତାଙ୍କର ପିଓର କଲଚର ଦେଖେଇଛେ। ଆମମାନେ କଲଚରକେ ଦେଖିଲେ ପୁରୁଣା କାଳିଆ ମୁଭି କହୁଛନ୍। ନାଇଁ ରେ ବାବା, ପୁରୁଣା କାଳିଆ ତାକୁ ଆମେ ତାକେ କେନ୍ତିକିରି ଏନହାନ୍ସ କରିପାରମା, ତାକେ କେନ୍ତାକିରି ଦେଖାଲେ ଲୋକ ପାଖେ ଭଲ ଲାଗବା, ସେଟା କରବା ବହୁତ। ସେଟା କରବା କଥା। କାନ୍ତାରା ସେଇ ଜିନିଷ କରିଛି। ସେ ଗାଁ କଲଚରକେ ଆହୁରି ଲୋ ଷ୍ଟାଣ୍ଡାର୍ଡ ବି କରିପାରିଥା, ନାଇଁ କରି, ସେ ଗୋଟେ ହାଇ ଷ୍ଟାଣ୍ଡାର୍ଡ କରି ତାକେ ସେ ଆହୁରି ଗ୍ଲୋରିଫାଇ କରିଛି। ନେକ୍ସଟ ଜେନେରେସନ ଲାଗି ଆପଣଙ୍କର ବାର୍ତ୍ତା? ଶିଖବାର କଥା, ନିହାତି ଭାବେ ଶିଖବାର କଥା, ଆମର କଲଚରକେ ଜାଣବାର କଥା, ଆମର ମା ମାଟିର ପରମ୍ପରାକେ ଟିକେ ଷ୍ଟଡି କରୁ, ଖରାପ ନାଇଁ। ଷ୍ଟଡି କଲେ ବହୁତ ଜିନିଷ ଏନ୍ତା ମିଲବା, ମୁଇଁ ଭାବୁଛେଁ, ଯେନ୍ଟା କି ତମର ଆତ୍ମାରେ ସେଟା ବସିଯିବା। ସେ ଆତ୍ମାରେ ବସଲେ ଯାଇକି ତମେ ଆଗକେ ଆଉ କିଛି ଦେଇପାରବ। ତମର କାଣା କହେସନ୍, ସେଟା ଡେଭଲପମେଣ୍ଟ ହେସି, ଯେ ନିଜର ଯେନ୍ ସେ ଯେନ୍ ଚକ୍ର ଜାଗ୍ରତ ହେସି ଭଲିଆ ହେଇଯିବା। ଆଉ ବହୁତ ଜିନିଷ ଯେତେବେଳେ ତମ ଭିତରେ ପଶବ, ଆମର କଲଚର ଭିତରେ ପଶବ ବେଲେ ତମେ ବହୁତ ଜିନିଷ ଜାଣିପାରବ ଯେ ଇଟା ମାନେ ଆମେ କେଡ଼େ କେଡ଼େ ଜିନିଷ ଛାଡ଼ି ଦେଇଛୁ, କେତେ ଅମୂଲ୍ୟ ସମ୍ପଦ ଆମେ ଛାଡ଼ି ଦେଇଛୁ, ଆଉ କେତେ ବ୍ୟୁଟିଫୁଲ। ତମେ ସେତେବେଳେ ଉପଲବ୍ଧି କର, ସେତେବେଳେ ତମକୁ ମଡର୍ଣ୍ଣିଟି ଭଲ ନାଇଁ ଲାଗେ, ତମ କଲଚରଟା ତମକୁ ବହୁତ ଭଲ ଲାଗେ। ଏତେ ବ୍ୟୁଟିଫୁଲ କଲଚର ଅଛେ, ଏତେ ବଢ଼ିଆ ବଢ଼ିଆ କଥା ମାନେ ଅଛେ। ତ ମୁଇଁ କହେମି, ଆମର ମା ମାଟିକେ ଭଲ ପାଅ, ମା ମାଟିର କଥା, କଲଚର ଆଉ ସଙ୍ଗୀତ, ଫୋକଲୋରକେ ଭଲ ପାଅ, କ୍ଲାସିକାଲ ଶିଖ, ଶିଖ ବି। କାଏଁଯେ ଶିଖବାର୍ ଲାଗି କହୁଛେଁ, ଶିଖଲେ ଆପଣଙ୍କର ମାନେ ସାର୍କେଲ ବଢ଼ବା, ତାପର ମାନେ ଜ୍ଞାନଟା ବଡ଼କା ହେବା, ତାର ଦ୍ୱାରା ତମେ ବହୁତ ବହୁତ ଜିନିଷକେ ଆଟେମ୍ପ୍ଟ କରିପାର। ବହୁତ ଛୋଟ ଛୋଟ ଜିନିଷ କାଣା ଯେନ୍ଟା ଆପଣ ସ୍କିପ୍ ହେଇଯାଏସି, ନାଇଁ ହୁଏ। ସେଟା ଜାଣିପାର ତାର ଇମ୍ପୋର୍ଟାନ୍ସ କେତେ ଅଛି। ଇମ୍ପୋର୍ଟାନ୍ସ କେତେ, ସେ ଛୋଟ ଜିନିଷ ହିଁ ତମକେ ଅଲଗା ଜାଗାକେ। ତ ହେଥିଲାଗି ମୁଇଁ କହେମି ଯେ ଶିଖବାର ଦରକାର ଅଛେ, ଆଉ ଆମର କଲଚରକେ ନିହାତି ନିଜେ ନିଜର କଲଚରକେ ଜାନବାର ଦରକାର ଆଜ୍ଞା। ଆପଣଙ୍କର ବେଷ୍ଟ ସପୋର୍ଟର? ମୋର ବେଷ୍ଟ ସପୋର୍ଟର ମୋର ମା। ବହୁତ, ଏବେ ନାଇଁନ ମୋର୍ ସାଙ୍ଗେ ମୋର୍ ମା। ମୋର୍ ମା ଥିଲେ, ଏବେ ମୋର୍ ୱାଇଫ, ଆଉ ମୋର୍ ପରିବାର ସମସ୍ତେ ମତେ ଭଲ ପାଏସନ୍, ଆଉ ସମସ୍ତେ ମ୍ୟୁଜିକାଲି ସପୋର୍ଟ କରସନ୍ ସମସ୍ତେ। ଆଜି ବି ମୁଇଁ କେନ୍ସି ଜାଗାରେ କେନ୍ସି ଜିନିଷ ହେଲେ ସେମାନେ ମତେ ବହୁତ ସପୋର୍ଟ କରସନ୍ ସବୁ ଜାଗାରେ। ଆଉ ସବୁ ଜିନିଷରେ ଯାହା ହଉ, ମାନେ ଆମର୍ ଭାଇଟେ ବୋଲି କହେସନ୍ କି ଆମର୍ ଭଉଣୀଟେ ବୋଲି, ସମସ୍ତେ ବହୁତ ଇଏ ଆଉ ମ୍ୟୁଜିକାଲି ଆଉ ଇଏରେ ବି ମତେ ସମସ୍ତେ, ମୋର୍ ବାପା ବି, ଆଉ ମୋର୍ ବାପା ଏବେ ଅଛନ୍, ମୋର୍ ମା କିନ୍ତୁ ସବୁବେଳେ ମତେ ସପୋର୍ଟ କରୁଥିଲା ଆକ୍ଚୁଆଲି, ବେଷ୍ଟ। ଜୁନିୟର ପଙ୍କଜ ଲାଲ ବାହାରି ଗଲେନ। ନାଇଁ, ସେ ଜଷ୍ଟ ଚାଲିଛେ ତାର ଶିଖବାର୍ ନାଇଁ ତାଲ୍, ମାନେ ଯେନ୍ଟା ତାର ଭିତରେ ଥିଲା ସେଟା ସେ ବାହାର କରୁଛେ, ଆଉ ଧୀରେ ଧୀରେ ଶିଖଲା ପରେ କାଣା ହେବା ସେଟା। ସେଟା ଗୋଟେ ପରିବେଶଟେ ମିଲୁଛେ ନା? ଆଜ୍ଞା, ଆଜ୍ଞା। ଯେହେତୁ ପରିବେଶଟେ ଅଛେ, ସେ ସେଥିରେ ଧୀରେ ଧୀରେ ତିଆରି ହଉଛେ, ବଟ୍ ମୁଇଁ ଏଛେନ୍ ତକ୍ ନାଇଁ ଶିଖାବାର୍ ତାଲ୍ କି ଶିକ୍ଷାଟା ତାର ନାଇଁ ଷ୍ଟାର୍ଟ ହେବାର୍ ତାଲ୍, ବଟ୍ ଭାବୁଛେଁ ତାର ଭବିଷ୍ୟତ ଟିକେ ଅଛେ ବୋଲି ଆଉ ଆଜ୍ଞା। ଆମେ ଆପଣଙ୍କ ଷ୍ଟୁଡିଓରେ ବି କିଛି ଦେଖମା, ଯେନ୍ତା ଆପଣଙ୍କର ଲାଗି ଲକ୍ଷ୍ମୀ ସରସ୍ୱତୀ ଦୁଇଟା। ଆଜ୍ଞା। ସେ ଜାଗାରେ ବି ଦେଖମା ଆପଣ କେନ୍ତା କମ୍ପୋଜ କରସନ୍। ଆଜ୍ଞା। ଆପଣ ବହୁତ ଟାଇମ୍ ଦେଲେ ଆଉ ବହୁତ ବଢ଼ିଆରେ ଆମକୁ ବୁଝେଇ ଦେଲେ। କାରଣ ମୁଇଁ ବିଲକୁଲ କ୍ଲାସିକାଲ ଜିନିଷ ମୋର କିଛି ଆଇଡିଆ ନାଇଁ, ବାକି ଫୋକ୍ ଆଜ୍ ଇଟ୍ is ମତେ ଭଲ ଲାଗ୍ସି। ଆଜ୍ଞା। ଆଉ ମତେ ଲାଗ୍ସି କି ଏଟାକେ ଆମେ ନେଇ ପାରମା। ମତେ ଆଜି ବଢ଼ିଆ ଲାଗଲା ଗୋଟେ କଥା ଯେ ଆପଣ ଯେନ୍ ଯେନ୍ କଥା ମୁଇଁ କହବାର୍ ଲାଗି ଚାହୁଁଥିଲି, ସେଥିରେ କିଛିଟା ପଚରାଲେ, ଆଉ ସେଥିର୍ଲାଗି ମୁଇଁ ଚେଷ୍ଟା କରିଛେଁ, ଯେତ୍କି ମୁଇଁ ଜାନିଛେଁ ସେତ୍କି କହବାର୍ ଲାଗି। ଆଉ ବାକି ଅଲଗା କିଏ ଯଦି ଅଧିକା ଜାଣିଥିବେ, ତାହେଲେ ଆପଣଙ୍କୁ ସେ କହିପାରିବେ ନିଶ୍ଚିତ ଭାବରେ, କହିବେ ନିଶ୍ଚିତ ଭାବରେ। ଆଉ ମୁଇଁ ଯେତ୍କି ଜାନିଛେଁ ମୋର୍ ଫୋକ୍ ବିଷୟରେ, କି ମୁଇଁ ଯେତ୍କି କାହା କାନୁ ଶୁନିକିରି କି ଜାନିକିରି, ଫୋକ୍ ତ ସେନ୍ତା କଥା ହେ। ନାଇଁ, ଆପଣ ବହୁତ କହିଲେ, ଯେନ୍ଟା କି ନର୍ମାଲି ନାଇଁ ଜାନି। ହଁ, ନର୍ମାଲି, ହଁ, ଲୋକ ସେଥିରେ ରିସର୍ଚ୍ଚ ନାଇଁ କରି। ମୁଇଁ ଯେହେତୁ ରିସର୍ଚ୍ଚ କରିଛେଁ ଟିକେ ଟିକେ, ଯେନ୍ଟା ଜାନିଛେଁ କହେଲି ଆଉ ଆଜ୍ଞା। ଯେତେବେଳେ ଆମେ ବାହାରେ ଯାଇକରି ରିପ୍ରେଜେଣ୍ଟ କରୁଛନ୍, ଆପଣ ଇଣ୍ଡିଆ ବାହାରକେ ଯେ ବି ଗ୍ରୁପ ଯାଉଛନ୍, ସେମାନେ ସେନୁ ଯାଇକରି ସେ ରଙ୍ଗବତୀ କାଁ ହେଲା ନାଚସନ୍? ନାଇଁ, ଇଜି, ସେଟା ହଉଛି, କାଣା ହଉଛି କି ଇଜି ତାଙ୍କ ଭିତରେ ପଶବାର୍ ଲାଗି, ଇଜି ତାର ମାନେ ପପୁଲାରିଟି ପାଇବାର୍ ଲାଗି, ଇଜି ଭାଇରାଲ ହେବାର୍ ଲାଗି। ସେଟା ତ ମଣିଷର ଗୋଟେ ନ୍ୟାଚୁରାଲ ପ୍ରୋସେସ୍ ହେ। କରବେ ଏକା। କିନ୍ତୁ ମୋର୍ ମାନେ ସମସ୍ତଙ୍କୁ ହାତ ଯୋଡ଼ି କରି ଇଏ ଯେ ଆମର୍ କଲଚରକେ ଟିକେ ରିପ୍ରେଜେଣ୍ଟ କରୁନ୍ କିଛି କେନ୍ସି ଜାଗାରେ ବି ଜଣଉନ୍ ଯେ ଇଟା ଆମର୍ କଲଚର। ଇଟା ଆମର୍ କଲଚର। ତାର୍ ଦ୍ୱାରା କାଣା ବି ସେ କଲଚରଟା ପହଞ୍ଚିବା ବିଦେଶ ଦରବାରରେ। ମୁଇଁ ତ ବେଶୀ ବିଦେଶ ଯାଇ ନାଇଁ କେବେ ନାଇଁ ଯେ। ମୁଇଁ ଯେନ୍ ଜାଗାକେ ଯାଇଛେଁ, ସେ ଜାଗାରେ ମୁଇଁ କହିଛେଁ ସମସ୍ତଙ୍କୁ ଯେ ଆମର୍ କଲଚରର ଏନ୍ତା ଏନ୍ତା କଥା ମାନେ ଅଛେ। ବହୁତ ଲୋକ୍ ଆପ୍ରିସିଏଟ୍ କରିଛନ୍। ଆଉ କିଛି ଜିନିଷ ବି ମୌକା ମିଲି ନାଇଁ, ମୌକା ମିଲଲେ 100% ମୁଇଁ ସେନ୍ତା ଷ୍ଟେଜରେ ଇଏ କରିବି ଆଜ୍ଞା। Thank you. ଜୁହାର। ବହୁତ ବହୁତ ଧନ୍ୟବାଦ ଆପଣଙ୍କୁ। ଜୁହାର।